ହଁ। ନନି ଲୋ, ହେଲା ବୋଲୁଛନ୍। ହେ ଘସବାର କଥା ଫେର୍ ପଚରାମି। ହଁ। ହେ ଲୁହାର କଥା ଫେର୍ ପଚରାମି। ହଏ। ହେଲା ବୋଲୁଛନ୍। ହଁ। ହେ ରାଧିକା ବୋଲନ୍ତି ହେ ପୀତବାସ, ଆର୍ ଘସି ଘସି ଲୌହ କରିଲେ ଶେଷ ଯେ ଅଙ୍ଗୁଳିକ ଥିଲା ପୁଣ। ହେ ରାଧିକା ବୋଲନ୍ତି ହେ ପୀତବାସ, ଆର୍ ଘସି ଘସି ଲୌହ କରିଲେ ଶେଷ ଯେ ଅଙ୍ଗୁଳିକ ଥିଲା ପୁଣ। ସେ ଲୌହକେ ପୁଣି ଜଲେ ପକାଇଲେ, ଆଗୋ ସେ ଲୌହକେ ପୁଣି ଜଲେ ପକାଇଲେ। ମୀନ ଭକି ଥିଲା ପୁଣ ନାରାୟଣ, ମୀନ ଭକି ଥିଲା ପୁଣ। ମୀନ ଭକି ଥିଲା ପୁଣ ନାରାୟଣ, ମୀନ ଭକି ଥିଲା ପୁଣ। ନାଲୋ ନନି, ମା ସେ ଲୁହାକେ ଘସଲେ ଘସଲେ। ହଁ। ଯେ ଅଙ୍ଗୁଲେ ବଲି ଗଲା। ବେଲେ ଅଗଲି ଗଲା। ଅଗଲି ଗଲା ଯେ କାଣା କଲେ? କାଁ କଲେ? ସେ ଲୁହାକେ ନେଲେ ଆର୍ ପାନକେ ଫିକି ଦେଲେ। ହଁ। ମା ପାନକେ ଫିକି ଦେଲେ ଯେ ସେ ଲୁହାକେ ମାଛ୍ ଗିଲି ଦେଲା। ବୋଲେ ଖାଇ ଦେଇଥିଲା। ମା ବୋଲେ ଖାଇଦେଲା। ହଁ। ଆଗକେ କାଣା ହେଇଛେ ଜାନିଛ? କାଣା? ସେ ଲୁହାକୁ ପୁଣି କିଏ ପାଇଲା, ଆର୍ କିଏ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଆଗୋ ସେ ଲୁହାକୁ ପୁଣି କିଏ ପାଇଲା, ଆର୍ କିଏ ସରଗଟି ତିଆର କଲା ଯେ, ତାହା କହିଦେବ ମତେ। ଦୀନବନ୍ଧୁ, ଦୀନବନ୍ଧୁ ଗୋ ବାବୁ, ଅଏଁଠୁ ଲେଖ ଇ ଗୀତେ ଗୋ, ଅଏଁଠୁ ଲେଖ ଇ ଗୀତେ। ନାଲୋ ନନି, ହଁ। ମା ସେ ଲୁହାକେ ଯେତେବେଲେ ମାଛ୍ ଗିଲି ଦେଲା, ସେ ମାଛ୍ ତ ପାନି ଭିତରେ ରହେଲା। ହଁ। ସେ ମାଛ୍ ପାନି ମରିଗଲା କି ସେ ମାଛ୍‌କେ କିଏ ପାଇଥିଲା ଯେ କହେବେ? ହଁ। ମାଛ୍‌ର ପେଟ୍ ଭିତରୁ ଲୁହା କିଏ ବାହାର କରିଥିଲା ଯେ କହିଦେବେ? ହଁ। ସର୍ କିଏ ତିଆର କରିଥିଲା ଯେ କହିଦେବେ? କହିଲ। ଆଉ ଇଟା କେନ୍ ପୁରାଣ ଥି ଅଛେ? ପଚରି ଆସ ତ। ବାବୁ ଗୋ। ହଁ, ହେଲା ଗୋ। ତୁମର ଶ୍ୟାମ ପୁଅ ଗର୍ଭୁ ଯେନ୍ ଲୁହାଟା ଜନ୍ମିଥିଲା, ଏଟା ତ ଘସଲେ ଘସଲେ ଆର୍ ଅଙ୍ଗୁଲେ ଓଗଲି ଯାଇଥିଲା ଗୋ। ଯେ ନେଇକରି ସମୁଦ୍ରକେ ଫିକି ଦେଇଥିଲେ, ଯେ ସେ ଲୁହାକେ ମାଛ୍ ଖେଇ ଦେଇଥିଲା, ହେ ମାଛ୍ ମରିଗଲା କି ଜିଇଁଛେ କି କିଏ ପେଲା ଯେ କହ, ଏଟା କେନ୍ ପୁରାଣ ଥି ଅଛେ ଯେ କହ ତ। ଇଟା ଖଟାକ ପୁରାଣ। ତୋର ବୁଆ ପୁରାଣ ଗାଡ଼ ଶୁଆ। ବାବୁ, ତୁମର ଶାମ୍ବ ପୁଅ ଗର୍ଭୁ ଯେନ୍ ଲୁହା ଜନ୍ମିଥିଲା, ସେ ଲୁହାକେ ତ ଶିଲେ ଘଷିଥିଲେ। ଯେତେବେଲେ ଶିଲେ ଘଷିଲେ, ଗୁଟେ ଆଙ୍ଗୁଲ ଲୁହାଟା ବଚି ଯାଇଥିଲା। ଯେତେବେଲେ ଗୁଟେ ଆଙ୍ଗୁଲ ଲୁହାଟା ବଚି ଯାଇଥିଲା, ସେ ଲୁହାକେ ନେଲେ ଆର୍ ସମୁଦ୍ରରେ ଫିକି ଦେଇଥିଲେ ବୋଲୁଛନ୍। ଯେତେବେଲେ ସମୁଦ୍ରରେ ଫିକି ଦେଇଥିଲେ, ସମୁଦ୍ରରେ ସେ ଲୁହାକେ ଆସିକିରି ମାଛଟା ଖାଇ ଦେଇଥିଲା। ସେ ମାଛ୍ ମରିଗଲା କି ସେ ମାଛ୍‌କେ କିଏ ପାଇଥିଲା ବୋଲୁଛନ୍। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଦିନେ କୈବର୍ତ୍ତ ମୀନକୁ ଧରି। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସୁନ୍ଦରୀ, ଦିନେ କୈବର୍ତ୍ତ ମୀନକୁ ଧରି ଯେ ଜାରା ଶବରକୁ ଦେଲା। ଆଗ ସନ୍ତୋଷ ହୋଇଣ ସେ ଜାରା ଶବର, ଆଗ ସନ୍ତୋଷ ହୋଇଣ ସେ ଜାରା ଶବର, ମାଛକୁ ଯାଇ କାଟିଲା ରେ ଛଇଲା, ଲୁହା ଗୋଟିଏ ପାଇଲା, ଲୁହା ଗୋଟିଏ ପାଇଲା ରେ ଛଇଲା, ଲୁହା ଗୋଟିଏ ପାଇଲା। ସଖା, ଦିନେ କୈବର୍ତ୍ତ କାଣା କଲା ଜାନିଛୁ ରେ ବାବୁ? ସକାଲୁ ଜାଲ ଧରିକିରି ସମୁଦ୍ରକେ ମାଛ ମାରିଗଲା। ଯେତେବେଲେ ଜାଲ ଧରିକିରି ସମୁଦ୍ରକେ ମାଛ ମାରିଗଲା, ଯେତେବେଲେ ସମୁଦ୍ରରେ ଜାଲଟା ପକେଇଦେଲା, ସେ ଜାଲେ ଆସିକିରି, ସେଇ କୈବର୍ତ୍ତ ଧୀବରର ଜାଲେ ଆସିକିରି ସେ ମାଛ ଆସିକିରି ଲାଗିଗଲା ସେ ଜାଲେ। ଯେତେବେଲେ ଜାଲ ଲାଗିଗଲା, କୈବର୍ତ୍ତ କାଣା କଲା? ସେ ମାଛକେ ଧରିକରି ଘରକେ ଆନଲା। ସେ ମାଛକେ ଘରକେ ଆନଲା ଆର୍ କାହାକେ ଦେଇଥିଲା ଜାନିଛୁ? କାହାକେ ଦେଇଥିଲା? ଜାରା ଶବରକେ ଦେଇଥିଲା। ଯେତେବେଲେ ଜାରା ଶବରକେ ଦେଲା, ଜାରା ଶବର ଉସତ ହେଇକରି ଘରକେ ନେଲା ସେ ମାଛକେ। ଘରକେ ନେଲା, ଘରେ ନେଇକରି କାଟଲା। ଯେତେବେଲେ ଘରେ ନେଇକରି କାଟଲା, ସେ ମାଛର ପେଟ ଭିତରୁ ସେ ଜାରା ଶବର ଗୁଟେ ଲୁହାଟେ ପାଇଥିଲା। ଆଚ୍ଛା, ଆଚ୍ଛା। ଆଗୋ ତହିଁ ସେ ଶବର ତୁରିତେ ଗଲା, କୁମାରଙ୍କ ହାତେ ସେ ଲୁହା ଦେଲା। ତହିଁ ସେ ଶବର ତୁରିତେ ଗଲା, କୁମାରଙ୍କ ହାତେ ସେ ଲୁହା ଦେଲା ଯେ, କୁମାର ଗଢ଼ିଲା ଶର। ଆଗୋ ତିନି କାନି କରି ଶରକେ ତିଆରି। ଆଗୋ ତିନି କାନି କରି ଶରକେ ତିଆରି। ଦେଲା ଶବର ଶର ନାରୀ ବର। ଦେଖ ହରିବଂଶ ଠାର। ଦେଖ ହରିବଂଶ ଠାର ନାରୀ ବର। ଅଏଁଠୁ ଜଡ଼ଇ କର। ଯେତେବେଲେ ଘରେ ନେଇକରି ସେ ମାଛକେ କାଟଲା ସେ ଜାରା ଶବର, ସେ ମାଛର ପେଟ ଭିତରୁ ଗୁଟେ ଲୁହାଟେ ପାଇଥିଲା ଜାରା ଶବର। ହଏ। ସେ ଲୁହାକେ ନେଲା ଆର୍ କାହାକେ ଦେଲା ଜାନିଛୁ? କାହାକେ ଦେଲା? ସେ ଲୁହାକେ ନେଲା ଆର୍ କୁମାରକେ ଦେଇଥିଲା। କୁମାର ବୋଇଲେ? କୁମାର ବୋଇଲେ ବୁଝି ନି ପାରଲୁ ତୁଇ? ନାଇଁ। ଲୁହୁରାକେ କୁମାର ବୋଲସନ୍। ଯେତେବେଲେ ଲୁହୁରାକେ ଦେଲା, ଲୁହୁରା କାଣା କଲା? ତିନ୍ କାନି କରି ଶରଟେ ତିଆର କଲା। ହଁ। ତିନ୍ କାନି କରି ଶରଟେ ତିଆର କଲା, ଆର୍ ସେ ଶର ଆନିକରି ଫେର୍ ଜାରା ଶବରକେ ଦେଇଥିଲା। ହଁ। ଏଟା ହରିବଂଶରେ ପ୍ରମାଣ ଅଛେ। ହେଲା କାଁ ଟିକେ ପଚରା ତ। ହେଲା। ନା ଲୋ ବହୁ। କୁହ। ଇହାଦେ ହେଲା। ହେଲା? ହଁ। ମା, ସେ ମାଛକେ କୈବର୍ତ୍ତ ଧୀବର ପାଏଲା ବୋଇଲେ। ହଁ। କୈବର୍ତ୍ତ ଧୀବର ପାଏଲା ଯେ ଆନଲା ଆର୍ ଜାରା ଶବରକେ ଦେଲା ବୋଇଲେ। ହଏ। ଜାରା ଶବର ଉସତ ହେଇକରି ମାଛକେ ଘରକେ ନେଲା। ହଁ। ମାଛକେ କାଟଲା ଯେ ତାର ପେଟ ଭିତରୁ ଗୁଟେ ଲୁହାଟେ ପାଏଲା ବୋଇଲେ। ହଏ। ଯେ ସେ ଲୁହା ନେଲା ଆର୍ କୁମାରକେ ଦେଲା ବୋଇଲେ। ମା, କୁମାର ବୋଇଲେ ଲୁହୁରା। ସେ ଦାତି ବନାସନ୍ ଯେ। ହଏ, ଯେ ସେ କୁମାର ତିନ୍ କାନି କରି ଶର ତିଆର କଲା। ହଁ। ଆର୍ ସେ ଶର ଆନି କରି ଜାରା ଶବରକେ ଫେର୍ ଦେଲା ବୋଇଲେ। ହଏ। ହେ ଜାରା ଶବରର ପୂର୍ବ ଜନ୍ମର କଥା ପଚରାମି। ହଏଲ। ହେଲା ବୋଲୁଛନ୍। ହଁ। ଭାବର ଭୋଲା ଚକାଡୋଲା, ଭାବର ଭୋଲା ଚକାଡୋଲା, ହେ ମନ୍ଦର ଧରା କାହ୍ନୁ ନନ୍ଦର ବଲା। ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ମୁଁ ଦରିଦ୍ର ଦାତା ଜ୍ଞାନ ମାଗୁଅଛି, ଦିଅ ଜ୍ଞାନ ଘରର ଚାବି ମାହାଲା। ଭାବର ଭୋଲା ଚକାଡୋଲା, ମନ୍ଦର ଧରା କାହ୍ନୁ ନନ୍ଦର ବଲା। ଯାରା ପୂର୍ବ ଜନ୍ମ କହ ବାପ ଧନ, ଯାରା ପୂର୍ବ ଜନ୍ମ କହ ବାପ ଧନ, ଶୁଣିବାକେ ତ ମୋର୍ ଇଚ୍ଛା ହେଲା। ଭାବର ଭୋଲା ଚକାଡୋଲା, ଏ ମନ୍ଦର ଧରା କାହ୍ନୁ ନନ୍ଦର ବଲା। ନାଲୋ ନନୀ, ସେ ଜାରା ଶବର ପୂର୍ବ ଜନ୍ମରେ କିଏ ଥିଲା କହିଦେବେ? ହଁ। ତାର ନାଁ କାଣା ଥିଲା ଯେ କହିଦେବେ? ହଏ। ସେ ଜାରା ଶବର କେଡ଼େ ବଡ଼ ବୀର, ସେ ଜାରା ଶବର କେଡ଼େ ବଡ଼ ବୀର, କି ପାଇଁ ତାର ହାତେ ମୃତ୍ୟୁ ହେଲା। ଭାବର ଭୋଲା ଚକାଡୋଲା, ଏ ମନ୍ଦର ଧରା କାହ୍ନୁ ନନ୍ଦର ବଲା। ନାଲୋ ନନୀ, ସେ ଜାରା ଶବର, ସେ କେଡ଼େ ବଡ଼ ବ୍ୟକ୍ତି, ସେ କେଡ଼େ ବଡ଼ ଯୋଦ୍ଧା, ଯେ ସେ ଭଗବାନ ଭଲିଆ ଲୋକକେ ମାରି ପାରିଛେ, ଯେ କି କୃଷ୍ଣ ଭଗବାନକେ ମାରି ପାରିଛେ। ସେ କେଡ଼େ ବଡ଼ ବୀର ଯେ କହିଦେବେ। ହଁ। ନନୀ, ସେ ଜାରା ଶବରର ହାତେ ହିଁ ବାବୁର ମୃତ୍ୟୁ ହେଇଛେ। ହଁ। ସେ କେଡ଼େ ବଡ଼ ବୀର ଯେ କହିଦେବେ, ତାର ବାପା କେ ଥିଲା ଯେ ତାକର ନାଁ କହିଦେବେ। କହିଲ। ପୁରାଣେ ପ୍ରମାଣ ଦିଅ ବାପ ଧନ, ପୁରାଣେ ପ୍ରମାଣ ଦିଅ ବାପ ଧନ, ଅଧମ ଏଠୁ ଲେଖିଦେଲା। ଭାବର ଭୋଲା ଚକାଡୋଳା, ଏ ମନ୍ଦର ଧରା କାହ୍ନୁ ନନ୍ଦର ବଲା। ଆଲୋ ନନୀ। ମା, ଇଟା କେନ୍ ପୁରାଣ ଥି ଅଛେ? ପଚରି ଆସ ତ। ଗୋ। କାଁ ହେଲା ଗୋ? ସେ ଜାରା ଶବର ପୂର୍ବ ଜନ୍ମର କଥା କହେବ ଗୋ। ସେ ଜାରା ଶବର ପୂର୍ବ ଜନ୍ମ କିଏ ଥିଲା, ତାର ନାଁ କେନା, ତାର ବାପା କିଏ, ତାର ବାପାର ନାଁ କେନା, ଆଉ ସେ କେଡ଼େ ବଡ଼ ବୀର ଗୋ ଯେ ଭଗବାନକେ ଆଜି ମାରି ପାରଛେ ଯେ କହେବ, ଏଟା କେନ୍ ପୁରାଣ ଥି ଅଛେ ଯେ ବି କହେବ। ବାବୁ, ଜାରାର ପୂର୍ବ ଜନ୍ମର କଥା ପଚରେଛନ୍। ଆଜି ସେ ଜାରା ଶବର କେଡ଼େ ଯୋଦ୍ଧା ଯେ, ଆଜି ସେ ଶବରର ହାତେ ତୁମର ଜୀବନଟା ଯାଇଥିଲା ବୋଲୁଛନ୍। ଆଁ? କହିଦେମା ଜାରାର ପୂର୍ବ ଜନ୍ମର କଥା। ଜାରା ପୂର୍ବ ଜନ୍ମରେ କାହାର ପୁଅ ହେଇଥିଲା, ତାର ବାପାର ନାଁ କାଣା ଥିଲା, ତାର ନାଁ କାଣା ଥିଲା ବୋଲି ପଚରୁଛନ୍। ଆଗୋ ବାଲିର ନନ୍ଦନ ଅଙ୍ଗଦ ଯେ ପୁଣ ଲଙ୍କାପୁର ଗଲା ଧନ। ବାଲିର ନନ୍ଦନ ଅଙ୍ଗଦ ଯେ ପୁଣ ଲଙ୍କାପୁର ଗଲା ଧନ। ରାବଣ ଦର୍ପ ଦଲି ବାଲି ସୁତ, ଆଗୋ ରାବଣର ଦର୍ପ ଦଲି ବାଲି ସୁତ, ଚାଲ ମକୁଟ ଧରିଣ ସଜନୀ ରେ, ମିଳିଲା ଆମରି ସ୍ଥାନ, ମିଳିଲା ଆମରି ସ୍ଥାନ ସଜନୀ ରେ, ମିଳିଲା ଆମରି ସ୍ଥାନ। ଆଗୋ ଦେଖି କରି ଆମ୍ଭେ ଆନନ୍ଦ ହେନୁ, ବର ମାଗ ବାଲି ସୁତ ବଇନୁ। ଦେଖି କରି ଆମ୍ଭେ ଆନନ୍ଦ ହେନୁ, ବର ମାଗ ବାଲି ସୁତ ବଇନୁ। ତା ଶୁଣି ଗେଲା ମଉନ ସଜନୀ ରେ, ତାକେ ଯାଚି ବର ଦେଲୁ ପୁଣ ଗୋ, ଯାଚି ବର ଦେଲୁ ପୁଣ। ସଖା, ବାଲିର ପୁଅ ହଉଛେ ଅଙ୍ଗଦ ରେ ବାବୁ। ବାଲିର ପୁଅ ହଉଛେ ଅଙ୍ଗଦ। ଦିନେ ଅଙ୍ଗଦ କାଣା କଲା? ଲଙ୍କାଗଡ଼ ଯାଇକରି ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରିଦେଲା। ଯେତେବେଲେ ଲଙ୍କାଗଡ଼ ଯାଇକରି ସୁବର୍ଣ୍ଣ ଲଙ୍କାକେ ଧ୍ୱଂସ କରି ରାବଣର ଚାଲ ମକୁଟ ଧରିକରି ଆମ ନିକେ ପଲେଇ ଆଏଲା। ଯେତେବେଲେ ରାବଣର ଚାଲ ମକୁଟ ଧରି ନିକେ ଆମକୁ ନିକେ ପଲେଇ ଆଏଲା, ଆମେ ଅଙ୍ଗଦକେ ଦେଖିକରି ଖୁସି ହେଇଗଲୁ। ଯେତେବେଲେ ଅଙ୍ଗଦକେ ଦେଖିକରି ଖୁସି ହେଇଗଲୁ, ଅଙ୍ଗଦକେ ମୁଇଁ ବଏଲି, ବାବୁରେ ଅଙ୍ଗଦ, ଆଜି ମୋର ବହୁତ ଉପକାର କାମଟେ ତୁଇ କରିଛୁ ରେ ବାବୁ। ତୁଇ କାଁ ବର ମାଗୁଛୁ ମାଗ, ମୁଇଁ ତତେ ଦେମି ବଏଲି। ସେନେ ମତେ ଅଙ୍ଗଦ କିଛି ବର ନାଇଁ ମାଗି, ଅଙ୍ଗଦକେ ମୁଇଁ ଯାଚି କରି ବର ଦେଇଥିଲି। କାଁ ବର ଦେଇଥିଲ? ଅଙ୍ଗଦକେ ମୁଇଁ କାଁ ବର ଦେଇଥିଲି ଜାନଛୁ? ଆଗୋ ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ୍ଭ ସୁଝିବ ସତ୍ୟ। ତୋର ପିତାକୁ ମୁଁ କଲି ବିନାଶ, ପିତୃଋଣ ତୁମ୍ଭ ସୁଝିବ ସତ୍ୟ ଯେ, ଦ୍ୱାପର ଶେଷ କାଳରେ ଆଗୋ ମୁଇଁ ରହିଥିମି ଶିଆଳି ଲତାରେ, ଆଗୋ ମୁଇଁ ରହିଥିମି ଶିଆଳି ଲତାରେ, ତୁଇ ଶର ମାରିବୁ ସେଠାରେ ବାଲି ସୁତ, ଜାରା ଶବର ହେବୁ ତ, ଜାରା ଶବର ହେବୁ ତ ବାଲି ସୁତ, ଜାରା ଶବର ହେବୁ ତ। ସେନେ ମୁଇଁ ଅଙ୍ଗଦକେ ଯାଚିକିରି ବର ଦେଇଥିନି। ଅଙ୍ଗଦକେ କାଁ ବର ଦେଇଥିନି ଜାନିଛୁ? ବାବୁରେ ଅଙ୍ଗଦ, ମୁଇଁ ତ୍ରେତୟା ଯୁଗେ ରାମଚନ୍ଦ୍ର ହେଇଥିଲି। ତୋର ବାପା ତ୍ରେତୟା ଯୁଗେ ବାଲି ହେଇଥିଲା, ତୋର ନା ତ୍ରେତୟା ଯୁଗେ ଅଙ୍ଗଦ ଥିଲା। ମୁଇଁ ତ୍ରେତୟା ଯୁଗେ ତୋର ବାପାକେ ଲୁକି କରି ବାଲିକେ ମାରିଥିଲି। ଆର୍ ସେ ତ୍ରେତୟା ଯୁଗେ ମୁଇଁ ତୋତେ କହିଥିଲି ଯେ ଏଇ ତ୍ରେତୟା ଯୁଗେ ତୋର ବାପା ଲୁନ୍ଟା ତୁଇ ଛୁଟି ନି ପାରୁ। ମୁଇଁ ଦ୍ୱାପର ଯୁଗେ କୃଷ୍ଣ ଅବତାର ନେଇକରି ଦେବକୀ ଗର୍ଭେ ମୁଇଁ ଜନ୍ମ ହେମି, ଆର୍ ତୁଇ ଦ୍ୱାପର ଯୁଗେ ବିଶ୍ୱବସୁ ଶବର ହେଇକରି ତୁଇ ଜନ୍ମ ହେବୁ। ଆର୍ ଦ୍ୱାପର ଯୁଗର ଶେଷ ଟାଇମକେ ମୁଇଁ ଶିଆଲି ଲତା ତଲେ ମୁଇଁ ଶୁଇଥିମି, ସେ ଜାଗାରେ ତୋର ବାପାର ଲୁନ୍ଟା ତୁଇ ଛୁଟି ପାରବୁ, ସେନେ ତୁଇ ମତେ ମାରବୁ ବୋଲି କରି ଅଙ୍ଗଦକେ ସେ ବର ଦେଇଥିନି। କେନ୍ ପୁରାଣନେ ଅଛେ ବୋଲୁଥିଲି। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ। ଯଦି ଅବିଶ୍ୱାସ ନାହିଁ ରାଧା ମାଇ, ବିରାଟ ପର୍ବକୁ ଦେଖିବ ଯାଇ ଯେ, ଅବିଶ୍ୱାସ ଥିଲେ ଦେଖ ସଜନୀ ରେ, ଏ ଗୀତେ ଲେଖଇବ ଏଠୁ ମୂର୍ଖ ଗୋ, ଲେଖଇବ ଏଠୁ ମୂର୍ଖ। ଯଦି ଅବିଶ୍ୱାସ ଲାଗୁଛେ ବୋଇଲେ ବିରାଟ ପର୍ବକେ ଦେଖବ, ଯାରାର ପୂର୍ବ ଜନ୍ମର କଥା ସବୁ ଅଛି। ହେଲା କାଁ ଟିକେ ପଚରା ତ। ନା ଲୋ ବହୁ। ଇହାଦେ ହେଲା। ହେଲା। ହଁ। ମା ଯାରା ଶବର ତ ବାବୁକେ ଶର ମାରିଦେଲା। ହଁ। ନନୀ ଲୋ, ତାକର ଯଦୁବଂଶ ଲୁକେ ଯେତେବେଲେ ସମସ୍ତେ ମରିଗଲେ, ହଁ। ଯାଇକରି କେନ୍ ଜଙ୍ଗଲେ ମରିଥିଲେ, ହେ ଜଙ୍ଗଲର କଥା ପଚରାମି। ଆର୍ ବାବୁ ବେବିଛ ହେଇକରି ଯଖା ପାଗଲ ହେଇକରି କେନ୍ ଜଙ୍ଗଲକେ ପଲେଇଥିଲେ, ହଁ। ହେ ଜଙ୍ଗଲର କଥା ପଚରାମି। ଜୀବନ ଖାଇବ କେଁ? ହେଲା ବୋଲୁଛନ୍। କହେଲା। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। ଆର୍ କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଜଗତ ହରି କୁଞ୍ଜ ବିହାରୀ କଥାଟେ କହ ଖୁଲି। ଆର୍ କେଉଁ ବଣରେ ଯାଦବ ମଲେ ମତେ କହେବ ଖୁଲା ଖୁଲି। ଆର୍ ଘୋର ବିପଦ ହେଲା ମାଧବ ମନେ ପାଇଲ ଖେଦ। ଆର୍ ବୀର ସମନେ ଗଲ କେନ୍ ବନେ ମା କହ ଇତି ସମାଦ। ଆର୍ ବୀର ସମନେ ଗଲ କେନ୍ ବନେ ଗୋ କହ ଇତି ସମାଦ। ନା ଲୋ ନନୀ। ଯେତେବେଲେ ବାବୁ ଘର ଯଦୁବଂଶ ଲୁକେ ସମସ୍ତେ ମରି ଯାସନ୍। ହଁ। ନନୀ, ଯାଇକରି କେନ୍ ଜଙ୍ଗଲେ ମରିଥିସନ୍। ହଁ। ନନୀ ଲୋ, ଆର୍ ଘରେ ଜଣେ ମରିଗଲେ କେନ୍ତା ଲାଗୁଛେ? ମା, ଘରଟା କେନ୍ତା ଲାଗି ଯାସି ଲୋ? ବାବୁ ଘରର ସବଂଶ ସମସ୍ତେ ମରିଗଲେ। ହଁ। ବାବୁକେ କେନ୍ତା ଲାଗୁଥିବା? ହଏ। ନନୀ, ବାବୁ ବେବିଛ ହେଇକରି, ଯଖା ପାଗଲ ହେଇକରି, ତାପନେ କେନ୍ ଜଙ୍ଗଲକେ ପଲେଇଥିଲେ? ହଁ। ନନୀ ଲୋ, ଆର୍ କେଉଁ ବୃକ୍ଷର ମୂଳେ ଗୋ ବାବୁ ତମେ କଲ ଶୟନ? ଆର୍ କେତେ ସମୟେ ଯାରା ଶବର ମା ଶର କଲା ସନ୍ଧାନ। ଆର୍ କେଉଁ ବୃକ୍ଷର ମୂଳେ ଗୋ ବାବୁ ତମେ କଲ ଶୟନ? ଆର୍ କେତେ ସମୟେ ଯାରା ଶବର ମା ଶର କଲା ସନ୍ଧାନ। ଆର୍ କେତେ ସମୟେ ଯାରା ଶବର ଗୋ ଶର କଲା ସନ୍ଧାନ। ନା ଲୋ ନନୀ, ଯେତେବେଲେ ବାବୁ ଭାଇ ବିଛ ହେଇକିରି ଜଙ୍ଗଲକେ ପଲେଇ ଯାଇଥିଲେ। ହଁ। ଯାଇକରି କେନ୍ ଗଛ ତଲେ ଶୁଇଥିଲେ? କା ଗଛ ତଲେ? ଗଛର ନାଁ କହିଦେବେ। ହଁ। କେନ୍ ଦିଗାରୁ ପବନ ମାରୁଥିଲା ଯେ କହିଦେବେ। କହିଲ। କେନ୍ ଦିଗାରକେ ମୁଡ କରିକିରି ବାବୁ ଶୁଇଥିଲେ ଯେ କହିଦେବେ। ହଁ। ଯେତେବେଲେ ଜାରା ଶବର ସର ମାରଲା ବାବୁକେ, ହଏ। କେତେ ସମିଆ ହେଇଥିଲା ଆର୍ ସର ମାରିଥିଲା। ହଁ। ସମିଆର କଥା କହିଦେବେ। କହିଲ। କା ଦିନେ ସର ମାରିଥିଲା ଯେ ଦିନର ନାଁ କହିଦେବେ। ନନୀ, ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? ଆର୍ ସେତିକି ବେଲେ ତମରି କରେ ଚକ୍ର ଥିଲା କି ନାଇଁ? ଆର୍ ଅଏଁଠୁ ବଲେ ପୁରାଣ ମଧ୍ୟେ ଗୋ କହ ମତେ ବୁଝାଇ। ଆର୍ ଅଏଁଠୁ ବଲେ ପୁରାଣ ମଧ୍ୟେ ମା କହ ମତେ ବୁଝାଇ। ନା ଲୋ ନନୀ। କୃଷ୍ଣ ଭଗବାନଙ୍କର ପାଖେ ତ ଜାନିଛ ଯେ ସମସ୍ତେ ଜାନିଛନ୍, ହଁ। ଯେ ସୁଦର୍ଶନ ଚକ୍ର ଥିସି ବଲି କରି। ହଏ। ଯେତେବେଲେ ଜାରା ଶବର ବାବୁକେ ସର ମାରଲା, ହଁ। ପାଖେ ତାକର ସେ ସୁଦର୍ଶନ ଚକ୍ର ଥିଲା କି ନାଇଁ ଥାଇ? ହଏ। ଯଦି ବି ସେ ଚକ୍ର ଥିତା, ସେ ଜାରା ଶବର ବି ଉଡ଼ି ଯାଇଥିତା। ପହେଲା। ଚକ୍ର କାହିଁ ଯାଇଥିଲା? ହଁ। ସେ ଚକ୍ର କେନୁ ଥିଲା? ହଁ। ଯେ ବାବୁକେ ସରଟେ ବାଜି ଦେଲା। ହଏ। ଆଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗୋ। କାଁ ହେଲା? ତମର ଯଦୁବଂଶ କେନ୍ ଜଙ୍ଗଲକେ ଯାଇକରି ମରିଥିଲେ ଯେ କହେବ? ତମେ ଭାବିଛ କରି ତମେ କେନ୍ ଜଙ୍ଗଲକେ ଯାଇଥିଲ ଯେ କହେବ? କେନ୍ ଗଛ ତଲେ ଶୁଇଥିଲ ଯେ କହେବ? କେନ୍ ଆଡ଼କେ ମୁଡ କରିଥିଲ ଆର୍ କେନ୍ ପବନଟା ବହୁଥିଲା ଯେ କହେବ? ଯେତେବେଲେ ଜାରା ଶବର ତମକେ ସର ମାରଲା, କେତେ ସମିଆ ହେଇଥିଲା ଯେ କହେବ? କେନ୍ ଦିନେ ମାରିଥିଲା ଯେ କହେବ? କେନ୍ ପାଦେ ପେଇଥିଲା ଯେ ବି କହେବ ଗୋ? ଯେତେବେଲେ ଜାରା ଶବର ତମକେ ସର ମାରଲା, ତୁମର ପାଖେ ସେ ସୁଦର୍ଶନ ଚକ୍ର ଥିଲା କି ନାଇଁ ଯେ କହେବ? ଯଦି ସେ ସୁଦର୍ଶନ ଚକ୍ର ତୁମର ପାଖେ ଥିଲା ଗୋ, ସେ ଜାରା ଶବର ବି ଉଡ଼ି ଯାଇଥିତା ଗୋ। ଚକ୍ର କାହିଁ ଯାଇଥିଲା ଯେ କହେବ? ଚକ୍ର କେନ ଥିଲା ଯେ କହେବ? ଏଟା କେନ୍ ପୁରାଣ ଥିଲା ଯେ କହ ତ? ଇଟା ଗୁଟେ ସମ୍ଭବ କଥା? କାଁ ହେଲା ସମ୍ଭବ ନାଇଁ ସେ? କାଁ ହେଲା? ହେ ଜଙ୍ଗଲେ କାଁ ଘଣ୍ଟା ଥିଲା ଭାଇ? କାଁ ହେଲା? ଜଙ୍ଗଲ ଭିତରେ ଘଣ୍ଟା ଥିଲା ଯେ ଦେଖିଛେ। 12 ବାଜିଥିଲା କି 13 ବାଜିଥିଲା କି 18 ବାଜିଥିଲା ବଲମୁ। 18 କା ବାସିରେ ଗାଡ଼ ଶୁଆ। ବଲେ ଜଙ୍ଗଲ ମାନକୁ ଘଣ୍ଟା ତେ ଯେ ଦେଖିଛେ ମୁଇଁ ଟାଇମ କିନି। ପଚରେ ଯା କହ। କେତେ ଟାଇମରେ ମତେ ଜାରା ଶବର ସର ମାରିଛେ ବୋଲି ବାର ଆଡ଼େ ହଲେନି ମାର, ମୁଇଁ ଯେନ୍ଟା ପଚରେ ଚୁପଚାପ କହ। କେତେ ଟାଇମରେ ଜାରା ଶବର ତମକୁ ସର ମାରିଥିଲା ବୋଲୁଛନ୍? ଆହା। ଘଣ୍ଟା ଥିଲା ଯେ ତମେ ପୁରା ଭଗବାନ ଗୋ, କୃଷ୍ଣ ଭଗବାନ। ତୁମର ମା ପେଟ ଭିତରୁ ଥାଇକରି ବି ତୁମେ ସବୁ କଥା ଜାନି ପାରସ। ମୁଇଁ ଯେନ୍ଟା ପଚରେ ଚୁପଚାପ କହ। ଜାନିଛ ତ କହ। ଏଟା ଚୁପଚାପ ବିନୁ ପଡ଼। ଯେନ୍ଟା ପଚରେ ଯା କହ, ଜୀବନ ଖାଇଦେମି ନି କହେଲେ। ବାବୁ, ଯୁଦ୍ଧକେ ଯାଇଥିବୁ ରେ ବାବୁ, ଯୁଦ୍ଧ କଲା ବେଲକେ ଅସ୍ତ୍ର ଲେପି ଗଲା ବୋଲେ ନି ହୋଇ। ଏ ଲେପଲା ଅସ୍ତ୍ର ଗଲେ ବୁଝବାର୍‌କେ ପଡସି। ତୁମର ଯଦୁବଂଶ କେନ୍ ଜଙ୍ଗଲ ଯାଇକରି ବିନାଶ ହେଇଥିଲେ, ଆର୍ ତୁମେ ବାଇ ବିଛ କରି କେନ୍ ଜଙ୍ଗଲକେ ପଲେଇଥିଲ ବୋଲୁଛନ୍। ଆର୍ ତମକୁ ଜାରା ଶବର କେତେ ଟାଇମକେ ତମକୁ ସର ମାରିଥିଲା ବୋଲୁଛନ୍। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଅତେ ପ୍ରତ୍ୟକ୍ଷ। ଶ୍ରୀକୃଷ୍ଣ ବୋଲନ୍ତି ଶୁଣ ସଙ୍ଗାତ, ଜ୍ୟେଷ୍ଠ ମାସ ମାଇ ଅତେ ପ୍ରତ୍ୟକ୍ଷ ଯେ ପୂର୍ଣ୍ଣିମା ଦିନ ଅଟଇ। ଆଉ ସାନ ଯୁଗ ଆଗୋ ନାରୀ ବର, ଆଗୋ ଆଉ ସାନ ଯୁଗ ଆଗୋ ନାରୀ ବର, ସଉରିବାର ଅଟଇ ସୁନା ଗୁରି, କକୁଆକେ ଗଲୁ ମାରି, କକୁଆକେ ଗଲୁ ମାରି ସୁନା ଗୁରି, କକୁଆକେ ଗଲୁ ମାରି। କେନ୍ ଜଙ୍ଗଲେ ମରିଥିଲେ ବୋଲି କହୁଥିଲି କେନ୍ ଯେ? ଶୁଣୁଥ ବଲ, ମୋର୍ ଯଦୁବଂଶ କେନ୍ ଜଙ୍ଗଲେ ମରିଥିଲେ। ଶୁଭୁଛେ କହ, ଭଏରିଟା ନି ସେ ଆମେ। ଆଗୋ ଶାନ୍ତରା ବନରେ ଗୋ ପ୍ରାଣ ଧନ, ସାତ ଯଦୁବଂଶ ହେଲେ ନିଧନ। ଶାନ୍ତରା ବନରେ ଗୋ ପ୍ରାଣ ଧନ, ସାତ ଯଦୁବଂଶ ହେଲେ ନିଧନ ଯେ କାଦମ୍ବରୀ ରସ ଖାଇ। ଆଗୋ ଆପଣା ମଧ୍ୟରେ ହଣାହୁଣି ହୋଇ, ଆଗୋ ଆପଣା ମଧ୍ୟରେ ହଣାହୁଣି ହୋଇ, ସମସ୍ତେ ମରିଲେ ତହିଁ ସୁନା ଗୁରି, ସମସ୍ତେ ମରିଲେ ତହିଁ। ସମସ୍ତେ ମରିଲେ ତହିଁ ସୁନା ଗୁଲି, ସମସ୍ତେ ମରିଲେ ତହିଁ। ସଖା, ଯେତେବେଲେ ଶାନ୍ତରାବଣକେ ପଲେଇ ଗନୁ ରେ ବାବୁ, ସେଇ ଶାନ୍ତରାବଣନେ କାଦମ୍ବରୀ ରସ ଖାଇକରି ତାକର ତାକର ମୋର ଯଦୁବଂଶ ହଣାହୁଣି କରି ମରିଥିଲେ। ଯେନ୍ତା କଲିଜିକେ ମଦ ଟିକେ ପିଇଲେ କେନ୍ତା ଲାଗସନ୍। ତୁଇ କେତେ ରେ, ମୁଇଁ କେତେ, କେନେ ଶୁଇଲ ଅଛେ, କେନେ ମଦ। ସେନ୍ତା ସେଇ ଶାନ୍ତରାବଣନେ କାଦମ୍ବରୀ ରସ ଖାଇକରି ତାକର ତାକର ହଣାହୁଣି କରି ମୋର ଯଦୁବଂଶ ବିନାଶ ହେଇଥିଲେ। ଆଗୋ ସର୍ବଶେଷେ ଯେ ପଦୁମ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସର୍ବଶେଷେ ଯେ ପଦୁମ୍ନ ଆସିଲା, ଚକ୍ରେ ଛେଦିଲି ତା ଶିର। ସେ ବଣ ତେଜିଣ ଅନ୍ୟ ବନ ଗଲି। ଆଗୋ ସେ ବଣ ତେଜିଣ ଅନ୍ୟ ବନ ଗଲି। ଚକ୍ର ନୋହିଲା ମୋର କର ନାରୀ ବର, ଗଲା ବୈକୁଣ୍ଠପୁର। ଗଲା ବୈକୁଣ୍ଠପୁର ନାରୀ ବର, ଗଲା ବୈକୁଣ୍ଠପୁର। ବାବୁ, ଯେତେବେଲେ ସର୍ବଶେଷେ ପଦୁମ୍ନ ଆସଲା ରେ ବାବୁ, ପଦୁମ୍ନକେ ମୋର ଚକ୍ରେ ତାର ମୁଡ଼କେ ଛେଦି ଦେଲି। ଯେତେବେଲେ ପଦୁମ୍ନର ମୁଡ଼କେ ମୋର ଚକ୍ରେ ଛେଦି ଦେଲି, ଚକ୍ରଟା ମୋର ହାତକେ ଆର୍ ନାଇଁ ଆସଲାନ। କେନିକେ ପଲାଲା? ସେ ଟାଇମରେ ତୁମର ହାତେ ଚକ୍ର ଥିଲା କି ନି ବୋଲୁଥିଲି। ଯେତେବେଲେ ପଦୁମ୍ନର ମୁଡ଼କେ ମୋର ଚକ୍ରେ ଛେଦି ଦେଲି, ଚକ୍ରଟା ମୋର ହାତକେ ଆର୍ ନାଇଁ ଆଇଲା। ଚକ୍ର ବଏଲା, ଆଜି ମୁଇଁ ମନୁଷ ମାରିଦେଲି ବଏଲା, ଆର୍ ସେ ଚକ୍ର ମୋର୍ ନିକେ ନି ଆସିକରି ବୈକୁଣ୍ଠପୁର ପଲେଇଗଲା ଚକ୍ର। ସେ ଟାଇମରେ ମୋର ହାତେ ଆର୍ ଚକ୍ରଟା ନାଇଁ ଥାଇ। ତୁମେ ବାଇ ବିଛ କରି କେନ୍ ଜଙ୍ଗଲକେ ପଲେଇଥିଲ ବୋଲୁଛନ୍। ଆଗୋ ସୁରେଶ ବନରେ ଗୋ ପ୍ରାଣ ଧନ, ଶିଆଳି ଲତାରେ କଲି ଶୟନ। ସୁରେଶ ବନରେ ଗୋ ପ୍ରାଣ ଧନ, ଶିଆଳି ଲତାରେ କଲି ଶୟନ। ମୁଇଁ ପୂର୍ବ ଆଡ଼େ ମୁଣ୍ଡ କଲି, ଆଗୋ ଦକ୍ଷିଣ ଦିଗରୁ ପବନ ବହିଲା। ଆଗୋ ଦକ୍ଷିଣ ଦିଗରୁ ପବନ ବହିଲା। ମୁଇଁ ଚିନ୍ତାରେ ହେଲି ମୁଇଁ ଘାରି ସୁରୁବାଲି, ଚିନ୍ତାରେ ହେଲି ମୁଇଁ ଘାରି, ଚିନ୍ତାରେ ହେଲି ମୁଇଁ ଘାରି ସୁରୁବାଲି, ଚିନ୍ତାରେ ହେଲି ମୁଇଁ ଘାରି। ବାବୁ, ଯେତେବେଲେ ମୋର ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି ରେ ବାବୁ, ମୋର ମନଟା ବାଇବିଛୋ ହେଇଗଲା। ଯେତେବେଲେ ମୋର ମନଟା ବାଇବିଛୋ ହେଇଗଲା, ମୁଇଁ ସେଇ ଶାନ୍ତରାବନକେ ମୁଇଁ ଛାଡ଼ି କରି ସୁରେଶ ବନକେ ପଲେଇ ଗଲି। ଆର୍ ସେଇ ସୁରେଶ ବନେ ଶିଆଲି ଲତା ତଲେ ମୋର ବାମ ଗୋଡ଼କେ ଛନ୍ଦି କରି ମୁଇଁ ଶୁଇଥେଁ। କେନ୍ ଫାଲକେ ମୁଡ୍ କରିଥିଲୁ ଆର୍ କେନ୍ ଦିଗ୍ ଫାଲେ ପବନ ବହୁଥିଲା ବୋଲୁଥିଲେ। ପୂର୍ବ ଦିଗ୍ ଫାଲେ ମୋର ମୁଡ୍ କରିଥିଲି, ଦକ୍ଷିଣ ଦିଗ୍ ଫାଲୁ ପବନ ବହୁଥିଲା। ସେ ଶିଆଲି ଲତା ତଲେ ଶୁଇକରି ମୋର ବାମ ଗୋଡ଼କେ ଛନ୍ଦି କରି ମୋର ଯଦୁବଂଶର କଥା ମୋର ମନେ ମନେ ଖାଲି ମୁଇଁ ଚିନ୍ତା କରୁଥେଁ। ହଏ। ଗାଁରେ ଯଦି କିଏ ଗୁଟେ ମରିଗଲେ ଗାଁଟା କେନ୍ତା ଲାଗ୍ସି? ପୁରା ସୁଇନ୍ ସାଇନ୍ ଲାଗ୍ସି। ଗାଁରେ ଯଦି ଜଣେ ମରିଗଲେ ଗାଁଟା ସୁଇନ୍ ସାଇନ୍ ଲାଗି ଯାଉଛେ, ଯଦି ମୋର ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି, ମୋର ମନଟା କେନ୍ତା ଲାଗୁଥିବା? ଏ ବୁଆ, ବରା ପାଗଲ ଭଳିଆ ଲାଗି ଯାଉଥିବା। ସେ ଶିଆଲି ଲତା ତଲେ ଶୁଇକରି ମୋର ଯଦୁବଂଶର କଥା ମୋର ମନେ ମନେ ଖାଲି ମୁଇଁ ଭାବୁଥେଁ, ଆଜି ମୋର ଯଦୁବଂଶକେ ମୁଇଁ ବିନାଶ କରି ମାରିଦେଲି ବୋଲି ଚିନ୍ତା କରୁଥେଁ। କେତେ ଟାଇମରେ ଜାରା ଶବର ତମକୁ ଶର ମାରି ଯାଇଥିଲା ବୋଲୁଥିଲି। ଶୁଣୁଥ, ଜାରା ଶବର ମତେ କେତେ ଟାଇମରେ ଶର ମାରି ଆସୁ, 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 ଆସୁ। ଆଗୋ ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଲେ ଶବର ମିଳିଲା ଆସି। ରାତ୍ର ଚାରି ଦଣ୍ଡ ରହିଲା ବାକି, ସେ କାଲେ ଶବର ମିଳିଲା ଆସି ଯେ ମୃଗ ପ୍ରାୟ ଭାବି ମତେ। ଆଗୋ ପିରିକା ଧନୁରେ ନାରଜ ପୁରାଇ, ଆଗୋ ପିରିକା ଧନୁରେ ନାରଜ ପୁରାଇ, ବିନ୍ଧିଲା ଅତି ତୁରିତେ ସଜନୀରେ, ବାଜିଲା ମୋ ପାଦ ଗତେ, ବାଜିଲା ମୋ ପାଦ ଗତେ ସଜନୀରେ, ବାଜିଲା ମୋ ପାଦ ଗତେ। ସଖା, ରାତ୍ର 4 ଦଣ୍ଡ ବାକି ଅଛେ ରେ ବାବୁ। ଇ ଟାଇମରେ କାଣା ହେଇଛେ? ସେଇ ସୁରେଶ ବନେ ଆସିକରି ସେ ଜାରା ପହଞ୍ଚିଛେ, ଜାରା ଶବରଟା। ଦେଖିଦେଲା, ମୁଇଁ ଶିଆଲି ତ ତଲେ ଶୁଇଛେ, ମୋର ବାମ ଗୋଡ଼କେ ଛନ୍ଦି କରି ମତେ ଜାରା ଦେଖିକରି କାଁ ବୋଲୁଛି। ଇଟା ମୃଗ ପଟେ ଶୁଇଛି, ତାର କାନକେ ହଲଉଛେ ବୋଲୁଥାଏ, ମୋର ପାଦକେ ମୁଇଁ ହଲଉଥାଏ। ଇଟା ମୃଗ ତାର କାନକେ ହଲଉଛେ ବୋଇଲା, ଆର୍ ସେଇ ସୁରେଶ ବନେ ମତେ ଶର ପ୍ରହାର କରିଥିଲା। ଯେନ୍ ଦିନେ ଜାରା ଶବର ଶର ମାରିଥିଲା, ସେ ଦିନଟା ରବିବାର ଦିନ ଥିଲା। କାଁ ଦିନେ ଜାରା ଶବର ଶର ମାରିଥିଲା ବୋଲୁଥିଲି? ରବିବାର ଦିନେ ମତେ ଜାରା ଶବର ଶର ମାରିଥିଲା। କେନ୍ ପାଦେ ସେ ଶରଟା ବାଜିଥିଲା ବୋଲୁଥିଲି? ଆଗୋ ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ଶର ଜୁନ ଲାଗେ ନବ ଛଇଲି। ବାମ ପାଦ ଯେ କନିଷ୍ଠ ଅଙ୍ଗୁଳି, ଶର ଜୁନ ଲାଗେ ନବ ଛଇଲି। ନିଦ୍ରା ଭାଙ୍ଗି ଗଲା ମୋର। ଆଗୋ ଜାରା ଶବରକେ ଆଦେଶ ବିହିଲି। ଆଗୋ ଜାରା ଶବରକେ ଆଦେଶ ବିହିଲି। ଯାଅ ତୁ ହସ୍ତିନାପୁର ଶବରରେ, ଆଣିବ ପଣ୍ଡୁକୁ ମୋର। ଆଣିବ ପଣ୍ଡୁକୁ ମୋର ରେ ଶବର, ଆଣିବ ପଣ୍ଡୁକୁ ମୋର। ସଖା, ମୋର ବାମ ପାଦର କନିଷ୍ଠ ଅଙ୍ଗୁଳିରେ ସେ ଶରଟା ବାଜିଥିଲା। ଯେତେବେଲେ ବାମ ପାଦର କନିଷ୍ଠ ଅଙ୍ଗୁଳିରେ ଶରଟା ବାଜିଗଲା, ମୋର ନିଦ୍ରା ଛାଡ଼ିଗଲା, ଝୁମୁରା ଛାଡ଼ିଗଲା। ଦେଖିଦେଲି ଜାରା ଠିଆ ହେଇଛେ। ଜାରାକେ ବଏଲି, ବାବୁରେ ଜାରା, ଯାହା ତ ହେଲା ହେଲା ରେ ବାବୁ, ତୁଇ ଇନେ ଲେନ୍ ନେ କର, ତୁଇ ହସ୍ତିନାପୁର ଯା, ପଞ୍ଚୁ ପାଣ୍ଡବ ସଖା ଅର୍ଜୁନକେ ମୋର ତୁଇ ଡାକି ଆଣ। ଯଦି ଅର୍ଜୁନକେ ଡାକି ଯିବୁ ବୋଲେ ଇ କଥା ତୁଇ ନାଇଁ କହେବୁ, ମୁଇଁ ମାରିଛେଁ ବୋଲି ତୁଇ ନାଇଁ କହେବୁ। ଯଦି ମାରିଛେଁ ବଲବୁ, ମୋର ସଖା ଅର୍ଜୁନ ସେନେ ତ ଛାଡ଼େ ନେ, ମାରିଦେବା। ତତେ ବି ମାରିଦେବା। ଖାଲି ତୁଇ ବଲବୁ, ତୁମର ସଖା କୃଷ୍ଣ ବିପଦରେ ପଡ଼ିଛନ୍, ଟିକେ ଦେଖି ଚାଲ ବଲବୁ, ତୋର ସାଙ୍ଗେ ପଲେଇ ଆସେ ବୋଲି ମୁଇଁ ଜାରାକେ ବୁଝେଇ କରି ବତେଇଥିନି। ଆଗ ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଲି ହରଣ। ସେ କାଲେ ଆସିଲେ ବୀର ଅର୍ଜୁନ, ଧନୁ ଭୁଲେ କଲା କଲି ହରଣ। ପରାଣ ଛାଡ଼ିଲା ମୋର। ଆଗ ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ, ଆଗ ଅର୍ଜୁନ ବୀର ଯେ ମୁଖାଗ୍ନି ଦେଲେ, ଦେଖ ହରିବଂଶ ଠାର ରାଧା ମାଇ, ଅଏଠୁ ଜଡ଼ଇ କର, ଅଏଠୁ ଜଡ଼ଇ କର ରାଧା ମାଇ, ଅଏଠୁ ଜଡ଼ଇ କର। ଯେତେବେଲେ ମୋର୍ ସଖା ଅର୍ଜୁନ ଆସ୍ଲେ ରେ ବାବୁ, ଅର୍ଜୁନକେ ବଏଲି, ଦେଖ ସଖା, ଆଜି ମୁଇଁ ବିପଦରେ ପଡ଼ି ଯାଇଛେଁ, ଇ ବିପଦରୁ ତୁମେ ମତେ ଉଦ୍ଧାର କର ସଖା ବଏଲି। ପାଦେ ଯେନ୍ ସରଟା ଗଡ଼ି ଯାଇଛେ, ଇ ସରକେ ଟିକେ କାଢ଼ି ଦିଅ ସଖା ବଏଲି। ସେନେ ଅର୍ଜୁନ ମତେ କାଁ ବଏଲେ ଜାନିଛୁ? ନାଇଁ ନାଇଁ ସଖା, ମୁଇଁ ଯେତେବେଲେ ଘରୁ ବାହାରଲି, ମୋର ବଡ଼ ଭାଇ ଯୁଧିଷ୍ଠିର ମନା କରିଛନ୍ ତମକୁ ଛିବାର୍ ଲାଗି। ଯଦି ତୋର ସଖା କୃଷ୍ଣ ନିକେ ଯାଉଛୁ ବଏଲେ ରେ ବାବୁ, କୃଷ୍ଣକେ ତୁଇ ଛିଆ ଛୁଇଁ ନି କରବୁ। ଯଦି ଛି ଦେଲୁ ବଏଲେ ତୋର କଲା ନେଇଯିବେ ବୋଲି ମତେ ମନା କରିଛନ୍, ତମକୁ କଦାପି ଛିଏ ନି ସଖା ବଏଲି। ସେନେ ମୁଇଁ ଅର୍ଜୁନକେ କଟୁ କଥା କହିଥିଲି। ଦେଖ ସଖା, ତମର କେନ୍ ବିପଦ ଟାଇମକେ ମୁଇଁ ତମକୁ ସାହାଯ୍ୟ ନି କରି, ତୁମର କାଁ କାମ ନି କରି? ତୁମର ମହାଭାରତ ଯୁଦ୍ଧେ ତୁମର ରଥେ ମୁଇଁ ସାରଥି ହୋଇଥିଲି, ହଲିଆ ହୋଇଥିଲି। କିନ୍ତୁ ଆଜି ମୁଇଁ ବିପଦରେ ପଡ଼ିଛେଁ, ଇ ବିପଦରୁ ତୁମେ ମତେ ଉଦ୍ଧାର ନାଇଁ କର କାଁ ସଖା ବଏଲି। ଯଦି ସରକେ ଯଦି କାଢ଼ି ନି ଦଉଛ, ହେ ତୁମର ଧନୁଶରେ ଟିକେ ଛି ହେଲେ ଦିଅ ବଏଲି। ଯେତେବେଲେ ଅର୍ଜୁନ ତାକର ଧନୁଶରେ ଛି ଦେଲେ ରେ ବାବୁ, ଅର୍ଜୁନର କଲା ନେଇକରି ମୁଇଁ ସେ ଜାଗାରେ ମରି ଯାଇଛେଁ। ପହେଲା ମତେ ମୁଖାଗ୍ନି ଅର୍ଜୁନ ଲଗେଇଥିଲେ, ଇଟା ହରିବଂଶରେ ପ୍ରମାଣ ଅଛି। ହେଲା କାଁ, ଟିକେ ପଚରା ତ। ନା ଲୋ ବହୁ। କୁହ। ଇହାଦେ ହେଲା। ହେଲା। ହଁ। ମା ବାବୁ ବୋଇଲେ, ମୋର ଯଦୁବଂଶ ଲୁକେ ସମସ୍ତେ କାଦମ୍ବରୀ ରସ ପିଇଲେ, ଆର୍ ଶାନ୍ତ ରାବଣେ ହନା କଟା ବଛା ହେଇକରି ତାକର ତାକର ମଲେ ବୋଇଲେ। ହଁ। ନନୀ, ହଁ। ଆର୍ ମୁଇଁ ବେବିଛ ହେଇକରି ଯଖା ପାଗଲ ହେଇକରି ସୁରେଶ ବନକେ ପଲେଇଥିଲି ବୋଲୁଛନ୍। ହଁ। ହେ ମଲା ବେଲର କଥା ଫେର୍ ପଚରାମି। ବାଃ ଗୋ। ହେଲା ବୋଲୁଛନ୍। ନମିଛେ ତ। ତୁମର ମୃତ୍ୟୁ ସମୟର କଥା, ତୁମର ମୃତ୍ୟୁ ସମୟର କଥା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ମତେ ବୁଝାଇବ ସେ କଥାଟା। ଆଗୋ ପିଲା ଶୁଣୁଥ। ମତେ ବୁଝାଇବ ସେ କଥାଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ହେ କେଉଁ ପରୀ ତମକୁ ନେଲେ, କିଏ କିଏ ବୋହିଥିଲେ ମା, କିଏ କିଏ ବୋହିଥିଲେ? କେଉଁ ପରୀ ତମକୁ ନେଲେ, କିଏ କିଏ ବୋହିଥିଲେ ଗୋ, କିଏ କିଏ ବୋହିଥିଲେ? ମତେ କହେବ ତାଙ୍କର ନାଁଟା। ଆଗୋ ପିଲା କହେବ ଦେଖ। ମତେ କହେବ ତାଙ୍କର ନାଁଟା ଗୋ କାହ୍ନୁ। ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ମୁଣ୍ଡ ଉଡ଼ି ଯାଉଛି। ଜାନଲ ନନୀ? ହଁ। ମା, ଯେତେବେଲେ ବାବୁ ମରିଗଲେ, ହଁ। ଯେତେବେଲେ ତାହାକୁ ବୁହି କରି ନେଇଥିଲେ, କହିଲ। କାଥି ବୁହି କରି ନେଇଥିଲେ? କାଥି? ଘିସ୍ ତେଲ୍ ନେଇଥିଲେ? ହଁ। କି କେନ୍ ଖଟେ ନେଇଥିଲେ? ହଁ। ଯଦି ବି ଖଟେ ନେଲେ, କାଠରେ ସେ ଖଟଟା ତିଆରି ହେଇଥିଲା ଯେ, ହଁ। ସେ କାଠର ନାଁ କହିଦେବେ। ହଏ। ଯେତେବେଲେ ବାବୁକେ ବୁହି କରି ନେଇଥିଲେ, ହଁ। କେତେ ଜଣ ବୁହି କରି ନେଇଥିଲେ? କେତେ ଲୋକ ବି? ସେମାନଙ୍କର ନାଁ ମାନେ କହିଦେବେ। ହଏଲ। ଆରେ କେଉଁ ନଦୀ ପରେ ନେଇ ତମକୁ ରଖିଲେ ମାଧୋଇ ଗୋ, ତମକୁ ରଖିଲେ ମାଧୋଇ? କେଉଁ ନଦୀ ପରେ ନେଇ ତମକୁ ରଖିଲେ ମାଧୋଇ ଗୋ, ତମକୁ ରଖିଲେ ମାଧୋଇ? କେଉଁ କାଠେ ଜାଲିଲେ ପିଣ୍ଡଟା? ଆଗୋ ପିଲା ଶୁଣୁଥ। କେଉଁ କାଠେ ଜାଲିଲେ ପିଣ୍ଡଟା ଗୋ କାହ୍ନୁ? ନନ୍ଦର ବେଟା ଗୋ କାହ୍ନୁ, ନନ୍ଦର ବେଟା। ଜାନଲ ନନୀ? ମା, ଯେତେବେଲେ ବାବୁକେ ବୁହି କରି ନେଇଥିଲେ, ହଁ। ନେଇ କରିକେ ନଦୀ ରଖିଥିଲେ, ହଏ। ସେ ନଦୀର ନାଁ କହିଦେବେ ନନୀ। ଆର୍ ପିଣ୍ଡ ବୁଡ଼ିଲା କି ନାଇଁ, ହେ ପ୍ରଭୁ ନୀଳ ମାଧୋଇ ଗୋ, ହେ ପ୍ରଭୁ ନୀଳ ମାଧୋଇ। କହିଦେବେ। ହଁ। ନାଇଁ ପୁଡ଼ି ବଏଲେ ବି କହିଦେବେ। ହଁ। ଆର୍ ପୁଡ଼ିଛେ ବଏଲେ ବି କହିଦେବେ। ହଁ। ଯଦି ବି ପୁଡ଼ଲା, କେତେ ଦିନ ପୁଡ଼ଲା ଏ କହିଦେବେ। ହଁ। ଇଟା କେନ୍ ପୁରାଣ ଥି ଅଛେ? ପଚରେ ଆସ ତ। ବାବୁ ଗୋ, ତମେ ଯେତେବେଲକେ ମରିଗଲ ଗୋ, ତମକେ କିଏ କିଏ ବୋହି କରି ନେଇଥିଲେ? କେତେ ଜଣ ବୋହି କରି ନେଇଥିଲେ? କାଥି ନେଇଥିଲେ? ଘିସ୍ତା ନେଇଥିଲେ କି ଖଟା ନେଇଥିଲେ? ଯଦି ବି ଖଟା ନେଇଥିଲେ, କେଁ କାଠ କେ ସେ ଖଟା ତିଆରି ହେଇଥିଲା ଯେ କହେବ? ମହୁଲ କି ଚାର କି ସାହାତ କି କାଣା ଯେ କହେବ? କେନ୍ ନଦୀ ତୁମର ପିଣ୍ଡ କେ ରଖିଥିଲେ ଯେ କହେବ? କେତେ ଦିନେ ତୁମର ପିଣ୍ଡ ପୁଡ଼ଲା ଯେ କହେବ? କେଁ କାଠ ପିଣ୍ଡ କେ ପୁଡ଼ାଲେ ଯେ କହେବ? ଏଇଟା କେନ୍ ପୁରାଣ ଥି ଅଛେ ଯେ କହ ତ? ଇଟା ଗୁଟେ ସମ୍ଭବ? କାଁ ହେଲା ଯେ? ଝନେ ଯଦି ମରିଗଲେ, ହଏ। ସେଟାକେ କାଁ ଖଟେ ନେଲେ, ହଁ। କାଁ କାଠେ ପୁଡ଼ାଲେ, ହଏ। ସେ ଯଦି ଜାନୁଥିଲେ ତାର ମୃତ୍ୟୁ ହେତା? ନି ହେତା। ମଲା ଲୋକ ସୋର ପାଏସି କେଁ? ମଲା ଲୋକ ସୋର ପାଏସି? କାଁ ଖଟେ ନେଲେ, କାଁ କାଠେ ପୁଡ଼ାଲେ, ସେ ତ ସୁଖା ଗଛର ସାଙ୍ଗେ ସମାନ କାଠ ଏ। ଆର୍ କେନ୍ତା କରି ମଲା ଲୋକ ସୋର ପାଏସନ୍ ଯେ କହୁଛନ୍? ଆଗୋ, ତୁମେ ସୋର ନି ପାଇ। ମୁନୁଷ ଲୋକ ଭେଲ ଜାନି ନି ପାରନ୍ ଗୋ। କେଁ କାଠେ ପୁଡ଼ାଲେ, କେଁ ଖଟେ ନେଲେ, କାଣା କଲେ ଯେ। ତୁମେ ପରେ ଭଗବାନ ଗୋ, ତୁମେ ପରେ କୃଷ୍ଣ ଭଗବାନ। ଆର୍ ତୁମେ ନାଇଁ ଜାନି, ଇ ସବୁ କଥା ଜାନୁଛ, ଏଟା କେନ୍ତା ନାଇଁ ଜାନି? ବୋଇଲେ ମଲା ଲୋକ ସୋର ପାଏସନ୍ କେଁ? ସେ ତ ମଲେ ସୁଖା କାଠ ସାଙ୍ଗେ ସମାନ। ଯେଟା ପଚରଉଛେ କହ, ବାରେ ଆଡ଼େ ହଲେଇ ନି ମାର। ବାବୁ, ଯେତେବେଲେ ତୁମେ ମରିଗଲ, ଯେତେବେଲେ ତୁମେ ମରିଗଲ, ତମକୁ କିଏ କିଏ ବୋହି କରି ନେଇଥିଲେ? ଘିତେ ନେଇଥିଲେ କି ଖଟା ନେଇଥିଲେ କି ବସ୍ତା ତି ଭରି କରି ନେଇଥିଲେ କାଁ ବୋଲୁଛନ୍? ହଏ। କିଏ ନଦୀରେ ପିଣ୍ଡକେ ପୁଡ଼େଇଥିଲେ ବୋଲୁଛନ୍? ହଁ। କାଁ କାଠେ ପିଣ୍ଡକେ ତୁମର ପୁଡ଼େଇଥିଲେ ବୋଲୁଥିଲ? କହିଦେମା। ମୋର ମଲା ପରେ ଗୋ ମାଇ, ଏ ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ। ମୋର ମଲା ପରେ ଗୋ ମାଇ, ଏ ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ। ମୋର ମଲା ପରେ ଗୋ ମାଇ। ବାବୁ, ଯେତେବେଲେ ମୁଇଁ ସୁରେଶ ବନେ ମରିଗଲି, ମୋର ମଲା ଖବର ଶୁନିକରି ପାଞ୍ଚି ଭାଇ ବସିକରି କାନ୍ଦୁଛନ୍। ଆଜି ମୋର ସଖା କୃଷ୍ଣ ମରିଗଲେ ବୋଲିକରି ପାଞ୍ଚି ଭାଇ ପଞ୍ଚୁ ପାଣ୍ଡବ ବସିକରି କାନ୍ଦୁଛନ୍ ରେ ବାବୁ। ଆରେ ଚନ୍ଦନ ଯେ କାଠରେ ପୁଣ ଏ ଖଟ ଗୋଟି କଲେ ନିର୍ମାଣ ଗୋ, ଖଟ ଗୋଟି କଲେ ନିର୍ମାଣ। ଚନ୍ଦନ ଯେ କାଠରେ ପୁଣ ଖଟ ଗୋଟି କଲେ ନିର୍ମାଣ ଗୋ, ଖଟ ଗୋଟି କଲେ ନିର୍ମାଣ। ସୁରେଶ ବନରୁ ମତେ ବୋହି ନେଲେ, ମତେ ବୋହି ନେଲେ। ସେଇ ସୁରେଶ ବନରୁ ପଞ୍ଚୁ ପାଣ୍ଡବ ବୋହିକରି ମତେ ମୋର ପିଣ୍ଡକେ କେତେ କୋଶେ ଥୁଇଥିଲେ ଜାନିଛ? ଆଗ ସୁରେଶ ବନରୁ ମତେ ବୋହି ନେଲେ, ମତେ ବୋହି ନେଲେ। ମାଇ ଗୋ 4 କୋଶ ପଥ ଅଟଇ ତହିଁ, ଅଟଇ ତହିଁ, ଅଟଇ ତହିଁ ଗୋ। ମୋର ମଲା ପରେ ଗୋ ମାଇ, ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ। ମୋର ମଲା ପରେ ଗୋ ମାଇ। ସେଇ ସୁରେଶ ବନକେ ଆସିକରି ପଞ୍ଚୁ ପାଣ୍ଡବ ପାଞ୍ଚି ଭାଇ ଆସିକରି ଶବରବୁଢ଼ା ବସ୍ତିରେ ଯେତେ ଲୋକ ଥିଲେ ଆସିକରି ଗୁଟେ ଚନ୍ଦନ ଗଛଟେ କାଟଲେ ଆର୍ ଗୁଟେ ଖଟଟେ ତିଆର କଲେ। ଆଗୋ, ଚନ୍ଦନ ବଏଲେ ନି ହେଇପାରେ। କ୍ୟା ଚନ୍ଦନ ଯେ, ଚନ୍ଦନ ନା କହ। ଚନ୍ଦନ ତ ଚନ୍ଦନ, କ୍ୟା ଚନ୍ଦନ? କ୍ୟା ଚନ୍ଦନ ଯେ କହ। କ୍ୟା ଚନ୍ଦନ? କାଁ ଚନ୍ଦନ ବୋଲି ଗଛଟେ ଫେର ଅଛେ? ଚନ୍ଦନ। ଖାଲି ଚନ୍ଦନ ବଏଲେ ହେବା? କେତେ ପ୍ରକାର ଚନ୍ଦନ ଅଛେ? କେତେ ପ୍ରକାର ଅଛି? ସତ୍ୟ ଚନ୍ଦନ, ବାସ୍ତ ଚନ୍ଦନ, ରକ୍ତ ଚନ୍ଦନ, କି ଗନ୍ଧ୍ରୀ ଚନ୍ଦନ ଯେ ବି କହ। କେଁ ଚନ୍ଦନ ଥି ଯିବେ ହେଟା ବି କହେବ। ଇ ଗନ୍ଧ୍ରୀ ଚନ୍ଦନ ବୋଇଲେ ବି ହେବା। ଇ ଗନ୍ଧ୍ରୀ ଚନ୍ଦନ ହେଲେ ଲୋକ୍ ମାଖତେ କାଁ? ତମେ ମାଖି ତ କେସେ ଗନ୍ଧୁଛ, ହେନ୍ତେ ଗାଧି ଗୁଧା କରି ଆଏବ ଯ ଟିକେ। ଇ ପାଲେ ମଶା ମାରୁଛୁ। ତତେ ବାବୁ, କୁହା। କାଁ ଚନ୍ଦନ ଗଛ କାଟି କରି ଖଟ ତିଆର କରିଥିଲେ ବୋଲଛନ୍। ଅଗୁର ଚନ୍ଦନ ଗଛ କାଟି କରି ପଞ୍ଚୁ ପାଣ୍ଡବ ଖଟ ତିଆର କରି କରି ସେଇ ସୁରେଶ ବନେ ମତେ ସେ ଖଟ ଲଦି କରି ଚାର କୋଶ ରାସ୍ତାକେ ନେଲେ ଆର୍ ମୋର୍ ପିଣ୍ଡକେ ଥୁଇଥିଲେ। ହେନ୍ତା କହିଥିଲେ ତ ପଟି ଯିତା, ମୋ ସାଙ୍ଗେ କାଁ ଯୁକ୍ତି ତର୍କ କରୁଛ ମତେ? କେନ୍ ନଦୀରେ ତୁମର ପିଣ୍ଡକେ ପୁଡ଼େଇଥିଲେ ବୋଲଛ? ଖାଇଦେବି ନି। ଆଗୋ ମହୋଦଧି ତୀରରେ ପୁଣ ମୋର୍ ପିଣ୍ଡକେ ରଖିଲେ ଧନ ଗୋ, ମୋର୍ ପିଣ୍ଡକେ ରଖିଲେ ଧନ। ମହୋଦଧି ତୀରରେ ପୁଣ ମୋର୍ ପିଣ୍ଡକେ ରଖିଲେ ଧନ ଗୋ, ମୋର୍ ପିଣ୍ଡକେ ରଖିଲେ ଧନ। 7 ଦିନ ସାର ରାତି ଦାହ କଲେ, ରାତି ଦାହ କଲେ। 7 ଦିନ 7 ରାତ ତମର ପିଣ୍ଡକେ ପୁଡ଼ାଲେ। ଇ ମୋର ଅକ୍ଷୟ ପିଣ୍ଡଟି ପୋଡ଼ିଲା ନାଇଁ, ପୋଡ଼ିଲା ନାଇଁ, ପୋଡ଼ିଲା ନାଇଁ ଗୋ, ମୋର ମଲା ପରେ ଗୋ ମାଇଁ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇଁ। ବାବୁ, ସେଇ ମହୋଦଧି ନଦୀକେ ନେଲେ ଆର୍ ମୋର୍ ପିଣ୍ଡକେ ରଖଲେ, ଆର୍ ମହୋଦଧି ନଦୀରେ ମୋର୍ ପିଣ୍ଡକେ ପୁଡ଼େଇଥିଲେ। ଅଗୁର ଚନ୍ଦନ କାଠରେ ମୋର୍ ପିଣ୍ଡକେ ପୁଡ଼େଇଥିଲେ। ଫେର୍ କେତେ ଭାର କାଠ ଲାଗିଥିଲା ଆର୍ କେତେ ଘି ଟିନ୍ ଲାଗିଥିଲା ବୋଲିଥିଲେ? କେତେ ଭାର କାଠ ଆର୍ କେତେ ଘି ଟିନ୍? 3 ଲକ୍ଷ ଭାର କାଠ ଲାଗିଥିଲା, 2 ଲକ୍ଷ ଘି ଟିନ୍ ଲାଗିଥିଲା। 7 ଦିନ 7 ରାତ ତକ୍ ମୋର୍ ପିଣ୍ଡକେ ପୁଡ଼ାଲେ, ମୋର୍ ପିଣ୍ଡ ନେଇ ପୁଡ଼ଲା। ନି ପୁଡ଼ଲା? ପୁଡ଼ଲା। ହଁ। ଆଁଠୁରୁ ତଲକେ ପୁଡ଼ିଗଲା। ହଏ। କହନିରୁ ହାତଟା ମୋର୍ ପୁଡ଼ିଗଲା। ଯେତେ ମୋର୍ ପାପ ଅଂଶ ପୁଡ଼ିଗଲା, ଦାରୁ ବ୍ରହ୍ମ ମୋର୍ ରହିଗଲା। ଠିକ୍ ହେଲା। ଆଗ ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ଗୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଏ ଶୂନ୍ୟରୁ ଯେ ଶବଦ ହେଲା, ଶୁଣ ବାବୁ କୁନ୍ତୀଙ୍କର ବୋଲା ଗୋ, ଶୁଣ ବାବୁ କୁନ୍ତୀଙ୍କର ବୋଲା। ଇ ଅକ୍ଷୟ ପିଣ୍ଡ ନୁହେଁ କେବେ କ୍ଷୟ, ଇ ଅକ୍ଷୟ ପିଣ୍ଡ ନୁହେଁ କେବେ କ୍ଷୟ। ତାକେ ସମୁଦ୍ର ମଝରେ ଦିଅ ଭସାଇ, ଦିଅ ଭସାଇ, ଦିଅ ଭସାଇ ଗୋ, ମୋର ମଲା ପରେ ଗୋ ମାଇଁ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇଁ। ବାବୁ, ଶୂନ୍ୟରୁ ଆକାଶବାଣୀ ହେଲା ଅର୍ଜୁନକେ। ବାବୁରେ ଅର୍ଜୁନ, 7 ଦିନ 7 ରାତ କାଣା, ମାସ ମାସ ଧରିକିରି ପୁଡ଼ାଲେ ଗଲେ ମୋର୍ ପିଣ୍ଡକେ ତୁଇ ପୁଡ଼େଇ ନାଇଁ ପାରୁ। ଇ ପିଣ୍ଡକେ ମୋର୍ ବାଙ୍କି ମହାନଦୀକେ ନେଇକି ଉହୁଲେଇ ଦେ ବୋଲିକରି ଶୂନ୍ୟରୁ ଆକାଶବାଣୀ ହେଇଥିଲା ଅର୍ଜୁନକେ। ଆଗ ମହୋଦଧି ତୀରରେ ପୁଣ ନୀଳଗିରିକୁ ସେ ପ୍ରମାଣ ଗୋ, ନୀଳଗିରିକୁ ସେ ପ୍ରମାଣ। ମହୋଦଧି ତୀରରେ ପୁଣ ନୀଳଗିରିକୁ ସେ ପ୍ରମାଣ ଗୋ, ନୀଳଗିରିକୁ ସେ ପ୍ରମାଣ। ଏ ସେଠାରେ ମୋର୍ ପିଣ୍ଡ ମିଳିଲା ଯାଇ, ମିଲିଲା ଯାଇ, ମିଲିଲା ଯାଇ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ସଖା, ଯେତେବେଲେ ବାଙ୍କି ମହାନଦୀରେ ମୋର ଦାରୁ ବ୍ରହ୍ମକେ ଉହଲି ଦେଲେ, ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା। କାଁ ବୋଲି? ବାବୁରେ ବିଶ୍ୱବସୁ, ବାଙ୍କି ମହାନଦୀରେ ମୋର ଦାରୁ ବ୍ରହ୍ମଟା ଉହଲି ଯାଉଛେ। ତୁଇ ବାଙ୍କି ମହାନଦୀକେ ଯା, ଆର୍ ସେ ମୋର ଦାରୁ ବ୍ରହ୍ମକେ ଆନିକରି ଜଙ୍ଗଲ ଭିତରେ ବାଗରେ ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ମତେ ତୁଇ ପୂଜା କର ବୋଲିକରି ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା। ସେନୁ ବିଶ୍ୱବସୁ ଶବର ଆସିକରି ବାଙ୍କି ମହାନଦୀରୁ ମୋର ସେ ଦାରୁ ବ୍ରହ୍ମକେ ନେଇକରି ଜଙ୍ଗଲ ଭିତରେ ବାଗର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ମତେ ପୂଜା କରେ। ଶବର ବୁଢ଼ାର ଗୁଟେ ଝିଟେ ଥିଲା। ତାର ନାଁ? ତାର ନାଁ ଲଲିତା। ଲଲିତା ସକାଲୁ ପୂଜା ସାମାନ ଖଞ୍ଜି ଦେଲେ ମତେ ବିଶ୍ୱବସୁ ଶବର ସକାଲ ପାଲେ ମତେ ପୂଜା କରୁଥିଲା। ଶୂନ୍ୟରୁ ଆକାଶବାଣୀ ହେଲା ପୁରୀର ରାଜା ଇନ୍ଦ୍ରଦ୍ୟୁମ୍ନକେ, ବିଦ୍ୟାପତିକେ। ହଁ। ରାଜା ଇନ୍ଦ୍ରଦ୍ୟୁମ୍ନ ବିଦ୍ୟାପତି ଆସିକରି ଲଲିତା ସାଙ୍ଗେ ବିଦ୍ୟାପତିକେ ବିହା କରି କରି ସେ ମୋର ଦାରୁ ବ୍ରହ୍ମକେ ନେଇଗଲେ। କେନିକେ ନେଇଗଲେ? ନେଇଗଲେ। ଯେ କେନିକେ ନେଲେ? ଏଛିନ୍ ବେର୍ ଦେଖି ପାରବ। ବର୍ତ୍ତମାନ ମୋର ଦାରୁ ବ୍ରହ୍ମ ଥୁଆ ହେଇଛେ ବୋଲେ ଦେଖି କେନ ଅଛେ ଯେ କହ। ଖାଲି ଟୁଆ 5000 ଖଞ୍ଜି ପାରବ। 10,000 ବୋଲେ ବି ଖଞ୍ଜିମୁ ଯେ, କେନ ଅଛେ ଯେ କହ। ତୁଇ 10 ଟଙ୍କା ନାଇଁ ଦଉ ରେ ମା, ତୁଇ ଭଲକା 10,000 ଦେଖି। ମତେ ଲାଗ ଲଗେଇଛ ଯେ ମୁଇଁ ତମକେ ଦେମି 10 ଟଙ୍କା। ଭାଙ୍ଗ ଟିକେ ଆନତରେ ନନି ବୋଲେ ତୁଇ କାଁ ବୋଲସୁ? କାଁ ବୋଲସି? ଘିନି ଦେଇଛ କାଁ? ଆର୍ ଭଲକା ତୁଇ 10,000। କହିଦେ ମା, ମନ ଲାଗଲେ ଯିବେ ଦେଖି ନେଲେ ଥିବା। କହିଦେ ମୋର ଦାରୁ ବ୍ରହ୍ମ କେନ ଅଛେ ଯେ। ଆଗୋ, ଇ କଲିଯୁଗେ ମୋର ଦାରୁ ବ୍ରହ୍ମ ପୁରୀରେ ଅଛେ, ବଡ ଦେଉଲେ ଅଛେ, ଜଗନ୍ନାଥ ନାମରେ ମୁଇଁ ଏଥିନ୍ ପୂଜା ପାଉଛେ। ଛୋଟା ଜଗନ୍ନାଥ ଇ କଲିଯୁଗେ ବସିଛେ ପୁରୀରେ ବଡ ଦେଉଲେ ଅଛେ। ଇ ହାତ ନିନ କି ଗୋଡ଼ ନିନ, ଯେତ୍କି ପାପ କରିଥିଲ, ହେ ପାପ କରିଥିଲ ବୋଲିକରି ଆଣ୍ଠୁନୁ ତଲକେ ପୁଡିଗଲା, କୁହୁନିନୁ ତଲକେ ପୁଡିଲା, ଯେତେ ପାପ ଅଂଶ ପୁଡିଗଲା, ଆଉ ଦାରୁ ବ୍ରହ୍ମ ସବୁ ରହିଗଲା ଗୋ। ହେ ପାପ କରିଥିଲ ବୋଲି ହେନ୍ତା ହେଲା। ଛୋଟା ଜଗନ୍ନାଥ ବସିଛେ ଏଥିନ୍ ପୁରୀରେ। ଇ କଲିଯୁଗର ଭକ୍ତ ମାନେ ମତେ ପୂଜା କରୁଛନ୍, ତାକର ପାପ ଖଣ୍ଡନ କରୁଛେଁ। ତୁଇ ଯା, ଖଣ୍ଡନ କରି ହେବୁ। କେନ ପୁରାଣନେ ଅଛେ ବୋଲୁଥିଲେ। ଆଗୋ ସପ୍ତମ ଖଣ୍ଡ ହରିବଂଶ ପଢ଼ତରେ ମୋର ନାରୀ ସଗୋ, ପଢ଼ତରେ ମୋର ନାରୀ ସ। ସପ୍ତମ ଖଣ୍ଡ ହରିବଂଶ ପଢ଼ତରେ ମୋର ନାରୀ ସଗୋ, ପଢ଼ତରେ ମୋର ନାରୀ ସ। ଇଟା ଅଏଠୁ ରସିଆ ଭାବିଲେ ଖଇ, ଭାବିଲେ ଖଇ, ଭାବିଲେ ଖଇ ଗୋ, ମୋର ମଲା ପରେ ଗୋ ମାଇ। ଧନ ପାଣ୍ଡବ କାନ୍ଦିଲେ ବିକଳ ହୋଇ, ଆକୁଳ ହୋଇ, ବିକଳ ହୋଇ ଗୋ, ମୋର ମଲା ପରେ ଗୋ ମାଇ। ବାବୁ, ଯଦି ଅବିଶ୍ୱାସ ଲାଗୁଛେ ବୋଲେ ସପ୍ତମ ଖଣ୍ଡ ହରିବଂଶକେ ଦେଖବ, କୃଷ୍ଣଙ୍କର ମୃତ୍ୟୁ ସମୟର କଥା ସବୁ ଅଛି। ହେଲା କାଣିକି ପଚରା ତ? ହେଲା। ନାଲୋ ବହୁ। ୱା। ହେଲା। ନାଲୋ ନାନୀ। ଓ। ମା, ହେଲାନ ଯେ ସକାଲ ପାଇଲାନ। ନନୀ ଲୋ। ଓ। ମା, ଆଜକା 2 ବଜାନୁ ଆସିଥିଲ। ଘରେ ତୁମର ମା ତମକେ ନୁରୁଥିବେ ନ, ଘରକେ ଯ ଜନ ବଲ। ବାବୁ ଗୋ, ସକାଲ ପେଲାନ ଗୋ, ତୁମେ ତ ଛୋଟେ ଅଛ, ତୁମର ମା ମୋର ପୁଅ କାହିଁ ଗଲା ବୋଲି ନୁରୁଥିବେ, ତୁମର ଘରକେ ଜନ ଗୋ। ଆମକୁ ନୁରୁଥିବେ, ହେଁ? କେତେ ଆଶା କରି ମାମୁଁ ଘର ବୋଲି ଆସିଥିନୁ। ଆଗୋ ତୁମର ଭଞ୍ଜା ମୁଇଁ ଆଇଛେଁ, ମୋର୍ ନାଁ କୃଷ୍ଣଚନ୍ଦ୍ର ବୋଲି ମାନେ କାଁ କାଁ ବୋଲୁଥିଲେ, କାଁ କାଁ ବୋଲୁଥିଲେ ଆମକୁ। ଚୋର ମାକର କୁକୁର ମୋର୍ ଭଞ୍ଜା କାହିଁ ଆବେ ଏତେ ରାତି? କୁକୁର ବୋଇଲେ ମୁଇଁ ଶୋଇଲି ପିଲା। ଆର୍ କାଁ ବୋଇଲେ, ଆର୍ କାଁ ବୋଇଲେ? ମାଇ କୁତିନି ବୋଇଲେ, ଆମେ ମାଇ କୁତିନି, ଆମେ ଛୁଆ ଲମେଇଛୁ ନି। ଆଁ? ଆମକୁ ଚୋର ମାକଡ଼ ବୋଲୁଛନ୍? ତୁମର ଏ କାବରି ମାଇ ଛୁଆ ଦେଇଛେ, ତୁମର ମାଇ। ତମେ କେବେ ଆମକୁ ଯଦି ଚିହ୍ନି ନି ପାରବା, ଆମେ କେନ୍ତା ଚିହ୍ନମା ମାଇ ଘରେ ବୋଲିକରି ଆମେ ଗଲେ ଚିହ୍ନି ନି ପାରବା। ମତେ ଯେନ୍ ହେଲାନ ବଜର ମୋର ଗଲାର ହାର। ମତେ ଯେନ୍ ହେଲାନ ବଜର। ଗପେ ପଡ଼ଇ ହାହାକାର ମୋର ଗଲାର ହାର। ଗପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। କେନ୍ତା ଲାଗବା ଇହାଦେ? ମତେ ଯେନ୍ ହେଲାନ ବଜର ମୋର ଗଲାର ହାର। ମତେ ଯେନ୍ ହେଲାନ ବଜର ମୋର ଗଲାର ହାର। ମତେ ଯେନ୍ ହେଲାନ ବଜର। ଗପେ ପଡ଼ଇ ହାହାକାର ମୋର ଗଲାର ହାର। ଗପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ବାବୁ, ଯେତେବେଲେ ମତେ ନବଜର ହୋଇଥିଲା, କାଁ ହେଲା ଯେ ମତେ ନବଜର ହୋଇଥିଲା? ଆର୍ ସେ ନବଜରଟା ମତେ କିଏ କରିଥିଲା ଯେ କହେବ? ଆଗୋ କାଁ ବସେ ନବଜର ହୋଇଥିଲା ମତେ, ଆରେ ଗୁଟେ ଗୁଟେ କରି ମାଇ କହିଦେବୁ ମତେ। ଆଗୋ କାଁ ବସେ ନବଜର ହୋଇଥିଲା ମତେ, ଆରେ ଗୁଟେ ଗୁଟେ କରି ମାଇ କହିଦେବୁ ମତେ। ଶୁଣିବେ ସର୍ବନାରୀ ନର ମୋର ଗଲାର ହାର। ଶୁଣିବେ ସର୍ବନାରୀ ନର ମୋର ଗଲାର ହାର। ମତେ ଯେନ୍ ହେଲାନ ବଜର। ଗପେ ପଡ଼ଇ ହାହାକାର ମୋର ଗଲାର ହାର। ଗପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ଯେତେବେଲେ ମତେ ନବଜର ହେଇଥିଲା, କାଁ ମାସେ ସେ ନବଜର ହେଇଥିଲା ଯେ କହେବ? କାଁ ମାସ ଥିଲା, କେନ୍ ପକ୍ଷ ଲାଗିଥିଲା, କାଁ ଦିନ ଥିଲା ଯେ କହେବ? ଆଗୋ ବଇଦ ହଇଣ କିଏ ଆସିଥିଲା ମାଇ, ଆରେ ସେତେବେଲେ କାର୍ କୁଲେ ମୁଇଁ ଥିଲି ରହି। ଆଗୋ ବଇଦ ହଇଣ କିଏ ଆସିଥିଲା ମାଇ, ଆରେ ସେତେବେଲେ କାର୍ କୁଲେ ମୁଇଁ ଥିଲି ରହି। ବଇଦ ଦେଖେ ନାଡ଼ି ମୋର, ମୋର ଗଲାର ହାର। ବଇଦ ଦେଖେ ନାଡ଼ି ମୋର, ମୋର ଗଲାର ହାର। ମତେ ଯେନ୍ ହେଲାନ ବଜର। ଗପେ ପଡ଼ଇ ହାହାକାର ମୋର ଗଲାର ହାର। ଗପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ମତେ 9 ଜର ହେଇଥିଲା, ବୈଦ୍ ହେଇକରି ଆମର ଘରକେ କିଏ ଆଇଥିଲା ତାର ନାଁ କହେବ। କିଏ ବୈଦ୍ ହେଲା ଆର୍ ଆମର ଘରକେ ଆଇଥିଲା ଯେ କହେବ। ଲୋକମାନେ ତ ବୈଦ୍ ବୁଢ଼ା ମାନେ ଯାଇଥିବା, କିଏ ହେଇଥିଲା କି ଯେ? ତାର ନାଁ ତ ଅଛେ, ତାର ନାଁ କହେବ, କିଏ ବୈଦ୍ ହେଇକରି ଆମର ଘରକେ ଆଇଥିଲା ଯେ। ବୈଦ୍ ଆସଲା କାଁ ବୋଲା ଜାନିଛୁ ରେ ବାବୁ? ଆଗୋ ବୈଦ ବଇଆ, ନୂଆ କୁମ୍ଭ ଗୁଟେ ଆଣ। ଆରେ କିଏ କୁମ୍ଭ ଆଣିଦେଲା ମୋର ଗଲା ରତନ। ଆଗୋ ବୈଦ ବଇଲା, ନୂଆ କୁମ୍ଭ ଗୁଟେ ଆଣ। ଆରେ କିଏ କୁମ୍ଭ ଆଣିଦେଲା ମୋର ଗଲା ରତନ। ଖୁଡ଼ଟାକେ କଲା ତିଆର ମୋର ଗଲାର ହାର। ଖୁଡ଼ଟାକେ କଲା ତିଆର ମୋର ଗଲାର ହାର। ମତେ ଯେନ୍ ଖେଲା 9 ଜର। ଗପେ ପଡ଼ଇ କାଗେ କାର ମୋର ଗଲାର ହାର। ଗପେ ପଡ଼ଇ କାଗେ କାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ବୈଦ ବୁଢ଼ା ଆସଲା, କାଁ ବୋଲା ଜାନିଛୁ? ଆଗୋ ଯଶୋଦା, ଗୋଟେ ନୁହା କୁମ୍ଭଟେ ଆନ ବୋଲି କହେଲା। ସେ କୁମ୍ଭଟା କିଏ ଆନି ଦେଇଥିଲା ତାର ନାଁ କହେବ, କିଏ କୁମ୍ଭ ଆନି ଦେଇଥିଲା? ନାଇଁ ଜାନି। ଆର୍ ସେ କୁମ୍ଭ ଯେନ୍ ବନେଇଥିଲେ ରେ ବାବୁ, ସେ କୁମ୍ଭ ତି ତ କଣା କରା ହେଇଥିଲା। କିଏ କୁମ୍ଭ ତି କଣା କରିଥିଲା ଯେ କହେବ, ଆର୍ କେତେଟା କଣା ଥିଲା ଯେ କହେବ, କେତେଟା କଣା ଥିଲା ସେ କୁମ୍ଭ ତି? ଆଗୋ ଯେତେବେଲେ କୁମ୍ଭ ଗୁଟେ ତିଆରିଲ ମାଇ, ଆରେ ପଏଲା କରି କେନ୍ ଗୋପୀ ଗୋ ଗଲା ନୀର ନେଇ। ଆଗୋ ଯେତେବେଲେ କୁମ୍ଭ ଗୁଟେ ତିଆରିଲ ମାଇ, ଆରେ ପଏଲା କରି କେନ୍ ଗୋପୀ ଗୋ ଗଲା ନୀର ନେଇ। ଦୁତିଏ ପଡ଼ଲା କାଗାର ପାଲି ଗୋ ମାର ଗୁପର ବାଲି। ଦୁତିଏ ପଡ଼ଲା କାଗାର ପାଲି ଗୋ ମାର ଗୁପର ବାଲି। କହେବ, କହେବ, କହେବ ମତେ ଖୁଲା ଖୁଲି। ଆରେ ଯେତେ ଥିଲେ ଗୋପୀ ମାନେ ସବେ ଗଲେ ହାରି। ଆରେ କାକେ କୁମ୍ଭ ଧରି ତୁମେ ଗଲ ରାଧା ଗୁରି। ଆରେ ଯେତେ ଥିଲେ ଗୋପୀ ମାନେ ସବେ ଗଲେ ହାରି। ଆରେ କାକେ କୁମ୍ଭ ଧରି ତୁମେ ଗଲ ରାଧା ଗୁରି। କାକେ ନାମ ଜପ କଲ କେତେ ଥର ମୋର ଗଲା ହାର। କାକେ ନାମ ଜପ କଲ କେତେ ଥର ମୋର ଗଲା ହାର। ମତେ ଯେନ୍ ହେଲା 9 ଜର। ଗପେ ପଡ଼ଇ ଗାଗା କର ମୋର ଗଲାର ହାର। ଗପେ ପଡ଼ଇ ଗାଗା କର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। ଯେତେବେଲେ କୁମ୍ଭ ଗୁଟେ ତିଆର କରି ଆନଲେ ରେ ବାବୁ, ଗୋପୁରର କେନ୍ ଗୋପୀ ସେ କୁମ୍ଭ ଧରିକିରି ଯମୁନାକେ ପାନି ନେଇ ଯାଇଥିଲା ନି କହେ। କିଏ କୁମ୍ଭ ଧରିକିରି ପହେଲା ସେ ଯମୁନାକେ ପାନି ନେଇଥିଲା, ତାର ନାଁ କହେବ। ଆର୍ ଯେତେ ଥିଲେ ଗୋପୁରର ଗୋପୀ ମାନେ କିଏ ଗଲେ ସେ କୁମ୍ଭ ତି ପାନି ଆନି ନେଇ ପାରଲେ। କିଏ ଆନି ନେଇ ପାରଲେ। ଲାଷ୍ଟକେ ମାଇ ଗୁରା ସେ କୁମ୍ଭ ଧରିକିରି ଯମୁନାକେ ପାନି ନେଇ ଯାଇଥିଲେ। ଯେତେବେଲେ ସେ କୁମ୍ଭ ଧରିକିରି ଯମୁନାକେ ପାନି ନେଇ ଯାଇଥିଲେ, ଯମୁନାରେ ସେ କୁମ୍ଭ ତି ପାନି ବୁଡ଼ାଲା ବେଲକେ କାହାର କାହାର ନାଁକେ ଜପଲ, ଆର୍ ସେ କୁମ୍ଭ ତି ପାନି ବୁଡ଼େଇ ତାକର ନାଁ କହେବ। କାହାର କାହାର ନାଁ ଧରିକିରି ପାନି ବୁଡ଼େଇଥିଲ ଯେ। ଆଗୋ କେଉଁ ପୁରାଣରେ ମାଇ ଇ କଥା ରହିଛି। ଆର୍ ଅଏଁଠୁ ବଲୁଛେ ମତେ କହ ବାଛି ବାଛି। ଆଗୋ କେଉଁ ପୁରାଣରେ ମାଇ ଇ କଥା ରହିଛି? ଆର ଏଠୁ ବୋଲୁଛେ ମତେ କହ ବାଛି ବାଛି। ରହିଛି କେତେ ପୁଷ୍ଠା ଠାର ମୋର ଗଲାର ହାର। ରହିଛି କେତେ ପୁଷ୍ଠା ଠାର ମୋର ଗଲାର ହାର। ମତେ ଯେନ୍ ହେଲାନ ବଛର। ଗପେ ପଡ଼ଇ ହାହାକାର ମୋର ଗଲାର ହାର। ଗପେ ପଡ଼ଇ ହାହାକାର ମୋର ଗଲାର ହାର। କାନ୍ଦନ୍ତି, କାନ୍ଦନ୍ତି, କାନ୍ଦନ୍ତି ସର୍ବନାରୀ ନର। କାହାର କାନ୍ଦନାକେ ଜପି କରି ଯମୁନା ଥି ସେ କୁମ୍ଭ ଥି ପାନି ବୁଡ଼େଇଥିଲା ଯେ କହେବ, ଏଇଟା କେନ୍ ପୁରାଣ ଅଛି, ଟିକେ ଆସୁ ଦେଖମା। ଟିକେ ଆସୁ ଦେଖମା। ଆମେ ଭୁଲେ ଲାଗନୁ, ଆମେ ନି ଜାନୁ। କାଁ ହେଲା? ନି ଜାନୁ। କି କ୍ରିକେଟ ଖେଲନେ ସେ ଯେ ଗେମ୍ ଲଗା ଲଗି। ଇଟା କଲେ ଘରକେ ଯିବ ତ। ଆଘ, ଆଘ ଆସୁ। ଲାଗୁଛ ତ ଭଲସେ ଲାଗ। ଟିକେ ଆସୁ ତ ଦେଖମା। ତୋର କାମରେ କୁହା। ଟିକେ ଆସୁ ବଲ। କୁକୁର ସିନା ମୁହଁ ଯାଇକରି ଖାଇ ଦେଲା, ତୁଇ କେନ ଶୋଇବୁ ଯାଇକରି? ଓଏ, ତୋର ଡାକୁଛନ୍ ଶୋଇବାର ଲାଗି ହେନ। ଗାଡ଼ ଶୁଆ। ବୋଲେ ଇଟା କହବାର ପଡ଼ବା। ଟିକେ ଆସୁ। ନା ଲୋ ବହୁ। ଏ ବାବୁ ଘର 9 ବଜର କଥା ତମକେ ପଚରଛନ୍ ଲୋ। ନା ଲୋ ନନି। କାଁ ହେଲା ଯେ 9 ବଜର ହେଲା? ହଁ। କିଏ କଲା ଯେ 9 ବଜର ହେଲା ବୋଲୁଛନ୍? ହଁ। ନନି ଲୋ। ହଁ। ମା ବୋଲେ ଟା କହିଦେବାକେ ପଡ଼ବା। ତମକେ ଡରମା ଭେ। ଶୁଣୁଥ ବଲ। ଶୁଣ ଶୁଣ ନାରାୟଣ ବାବୁ ଗୋ ମୋ ବ୍ରୟ ମୋହନ। ଶୁଣ ଶୁଣ ନାରାୟଣ ବାବୁ ଗୋ ମୋ ବ୍ରୟ ମୋହନ। ଆରେ ଯେତେବେଲେ ତମକୁ 9 ବଜର ହେଲା ପୁଣ। ଜାନଲ ନନି, ମା ବାବୁ ବୋଲିଛନ୍, ଯେତେବେଲକେ ମତେ 9 ବଜର ହେଲା, କେନ୍ ମାସ ଥିଲା, କେନ୍ ପକ୍ଷ ଥିଲା, ସେ ଦିନଟା କାଏଁ ଦିନ ଥିଲା ଆର୍ ମତେ 9 ବଜର ହେଇଥିଲା ବୋଲିଛନ୍। ଶୁଣୁଥ ବଲ। ମାଘ ମାସ ଶୁକ୍ଳ ପକ୍ଷ ବାବୁ ଗୋ ପଞ୍ଚମୀ ଯେ ଦିନ। ମାଘ ମାସ ଶୁକ୍ଳ ପକ୍ଷ ବାବୁ ଗୋ ପଞ୍ଚମୀ ଯେ ଦିନ। ଆର୍ ସେତେବେଲେ ତମକୁ 9 ବଜର ହେଲା ପୁଣ। ଜାନଲ ନନି, ମାଘ ମାସ ଥିଲା, ଶୁକ୍ଳ ପକ୍ଷ ଲାଗିଥିଲା, ସେ ଦିନଟା ପଞ୍ଚମୀ ଦିନ ଥିଲା। ହଁ। ସେଇ ଦିନ ବାବୁକେ 9 ବଜର ଆରମ୍ଭ ହେଇଥିଲା। ବାବୁ ବୋଲିଥିଲେ ବୈଥିକ୍ରି କେ ଆସିଥିଲା ବୋଲିଛନ୍। ହଁ। ଶୁଣୁଥ ବଲ ବଲ। ନନି, ତୁମେ ମାୟାଧର ପ୍ରଭୁ ମାୟାବୀ ଆଇଲ। ତୁମେ ମାୟାଧର ପ୍ରଭୁ ମାୟାବୀ ଆଇଲ, ବଇଦ ହୋଇଣ ତୁମେ ଗୋ ନିଜେ ଆସିଥିଲ। ନା ଲୋ ନନୀ, ବଇଥେଇକିରି କିଏ ଆସିଥିଲା ଆର୍ ହାତ୍ ଦେଖିଥିଲା ବୋଲିଛନ୍। ହଁ। ନନୀ, ନିଜେ ବାବୁ ମାୟା ରୂପ କରସନ୍, ନିଜେ ମାୟା ଧରସନ୍, ଆର୍ ବଇଥେଇକିରି ଆଏସନ୍। ନନୀ, ଯେତେବେଲେ ମତେ ନବଜର ହଉଥିଲା, ମୁଇଁ କାହାର କୁଲେ ଶୁଇଥିଲି ବୋଲୁଛନ୍। ନନୀ, ଗୁଟେ କୃଷ୍ଣକେ ଜର ଆନଛେ ଯେ ଯାଇକିରି ଯଶୋଦାର କୁଲେ ଶୁଇଛନ୍, ଆର୍ ଗୁଟେ କୃଷ୍ଣ ବଇଥେଇକିରି ଗାଁ ଖୁଲି କିନ୍ଦ୍ରୁଛନ୍। ଯଶୋଦା ମାତା ଦେଖି ପାଏସନ୍। ମା ଯେ ସେତ୍କି ବେଲେ ଡାକ୍ତର ଫାକ୍ତର ନାଇଁ ଥେଁ। ସେତ୍କି ବେଲେ ଖାଲି ବୈଦ ମାନେ ହାତ୍ ଦେଖୁଥିଲେ। ଯଶୋଦା ମାତା ଯେତେବେଲେ ଦେଖି ପାଏସନ୍, ନା ଗୋ ବୈଦ ବୁଢ଼ା, ମୋର୍ ପୋକେ ଜର ଆନଛେ, ଆସ ତ ହାତ୍ ଟିକେ ଦେଖିଦେବ ବଲସନ୍। ନନୀ, କୃଷ୍ଣକେ କୃଷ୍ଣ ହାତ୍ ଦେଖି ଯାଇଛନ୍। ନନୀ ଲୋ, ହାତ୍ ଦେଖସନ୍ ଆର୍ କାଣା ବଲସନ୍ ଜାନିଛ? ଯଶୋଦାକୁ ବଇଲେ ଯେ ନୂଆ କୁମ୍ଭ ଆଣ। ଯଶୋଦାକୁ ବଇଲେ ଯେ ନୂଆ କୁମ୍ଭ ଆଣ। ସହସ୍ରେ ଛିଦ୍ର ତହିଁ ଗୋ କଲ ନାରାୟଣ। ନା ଲୋ ନନୀ, ଯେତେବେଲେକେ ଯଶୋଦାକେ ଗୁଟେ ନୂଆ କୁମ୍ଭଟେ ଆଣେ ବଲସନ୍, ଯେତେବେଲେ ଯଶୋଦା ମାତା ଗୁଟେ ନୂଆଟେ କୁମ୍ଭଟେ ଆଣିଦେସନ୍, ବାବୁ ବୋଲିଥିଲେ ସେତି କିଏ କଣା କରିଥିଲା, ଆର୍ କେତେଟା କଣା କରା ହେଇଥିଲା ବୋଲିଛନ୍। ନିଜେ ବାବୁ ସେତି 100ଟା କଣା କରସନ୍। କଣା କରସନ୍ ଆର୍ କାଣା ବଲସନ୍ ଜାନିଛ? ଇ କୁମ୍ଭରେ ତ ଯେ ପାଏନ୍ ଆନିକରି ତୁମର ପୋକେ ଗୁଧାବା, ସେ ପାଏନ୍ ଗାଧଲେ ତ ତୋର ପୁଅର ଜର ଛାଡ଼ବା, ନା ହେଲେ ତୋର ପୁଅର ଜରଟା ନାଇଁ ଛାଡ଼େ ବଲସନ୍। ନନୀ, ଏକା ଯେ ସତୀଟା ସେ ଏକା ଆନି ପାରବା। ଅନ୍ୟ ଲୋକ୍ କେହେ ନାଇଁ ଆନି ପାରନ୍ ବଲସନ୍। ଯଶୋଦାର ଚେତା ଗୁଡ଼ୁମ୍। ମଠିଆ ଥି ଗୁଟେ କଣା ଥିଲେ ଯମୁନା ଘାଟୁ ପାଏନ୍ ନାଇଁ ଆସିନ। ମଠିଆ ଥି ଶହ ଶହଟା କଣା। ମୋର୍ ପୁଆର କେନୁ ବାଚୁଆ ବୋଲୁଛନ୍। ନନୀ, ବାବୁ ବୋଲିଥିଲେ ପହେଲା ହେଇକି କେନ୍ ସଖୀ ପାଏନ୍ ନେଇ ଯାଇଥିଲା ବୋଲିଛନ୍। ଶୁଣୁଥ ବଲ। ଗୋପୀଙ୍କର ଗର୍ଭ ତୁମେ ଗଞ୍ଜିଲ ମାଧଇ। ଗୋପୀଙ୍କର ଗର୍ଭ ତୁମେ ଗଞ୍ଜିଲ ମାଧଇ। ପ୍ରଥମରେ କୁଟିଲା ଯେ ଗଲା ନୀର ନେଇ। ଖାଲି କୁମ୍ଭ ଗୋଟି ଧରି ଗୋ ଫିରିଲା ମାଧଇ। ନା ଲୋ ନନୀ, ପହେଲା ହେଇକି କେନ୍ ସଖୀ ପାଏନ୍ ନେଇ ଯାଇଥିଲା ବୋଇଲେ, ମା, ତୁମେ ସେ ମଠିଆକେ ଟପ କରି ବେଟସ। ମୋର୍ ମାସି ପୋକେ ମୁଇଁ ଆଘ ଗୁଧାମି ବଲସ, ଆର୍ ସେ ମଠିଆକେ ଧରସ ଆର୍ ଯମୁନା ଘାଟକେ ପାଏନ୍ ନେଇ ଯାଏସ। ନାଇଁ ଆନି ପାର, ମନକେ ଦୁଃଖ କରି କରି ଫିରି ଆସ। ସଖୀ ମାନେ ଦେଖସନ୍ ଆର୍ ଦୂର କରି ହସି ଦେସନ୍। ନି ହସବେ। ଆଘ ପାଏନ୍ ଆନମି ବଏଲା ଆର୍ ମଠିଆ ଧରିକିରି ଗଲା, ଆର୍ ପାଏନ୍ ଆନି ନାଇଁ ପାରଲା ବସନ୍। ଯେତେବେଲେ ଦୂର କରି ହସି ଦେସନ୍, ଅପମାନକେ ସହି ନାଇଁ ପାରସନ୍। ଆର୍ ଦୁଇ ନମ୍ବର କେନ୍ ସଖୀ ପାଏନ୍ ନେଇ ଯାଇଥିଲା ବଲସନ୍। ନନୀ ଲୋ, ଦୁଇ ନମ୍ବର କେନ୍ ସଖୀ ପାଏନ୍ ନେଇ ଯାଇଥିଲା ବୋଲିଥିଲେ ବାବୁ। ସେ ଅପମାନକେ ସହି ନାଇଁ ପାରସନ୍। କିଏ ଜାନିଛ? ଝିଅ ଅପମାନ ଦେଖି ଜଟିଲା ଯେ ଗଲା। ଝିଅ ଅପମାନ ଦେଖି ଜଟିଲା ଯେ ଗଲା। ଯମୁନା ଘାଟରୁ ନୀର ଗୋ ନ ଆଣି ପାରିଲା। ନା ଲୋ ନନୀ, ମା, ତୁମର ମା ଯେନ୍ଟା କି ମୋର ଶାଶୁ ବୁଢ଼ୀ, ହଏ। ସେ ମୋର୍ ଠିଆକେ ବେଟସନ୍, ହଁ। ଆର୍ ଯାଏସନ୍ ଯମୁନା ଘାଟକେ ପାଏନ୍ ନେଇ। ହଏ ଲୋ। ନାଇଁ ଆନି ପାରନ୍। ହଁ। ମନକେ ଦୁଃଖ କରି କରି ଫିରି ଆସନ୍। ହଏ। ନନୀ, ଏହି ପରି ଗୋପୀମାନେ ସମସ୍ତେ ଫିରିଲେ। ଏହି ପରି ଗୋପୀମାନେ ସମସ୍ତେ ଫିରିଲେ। ଦେଖି କରି ଯଶୋଦା ଯେ ମତେ ଆଜ୍ଞା କଲେ। ନା ଲୋ ନନୀ, ହଁ। ଯାହା ଥିସନ୍ ଗୋପପୁରେ 16 ସହସ୍ର ଗୋପୀମାନେ, ହଁ। ସେ ମୋର୍ ଠିଆକେ ଧରସନ୍ ଆର୍ ଯାଏସନ୍ ଯମୁନା ଘାଟକେ। ହଏ। କିଏ ନାଇଁ ଆନି ପାରନ୍। ହଁ। କାହାରଟା ବୁଡ଼ଲା ସୁରେ ଗଲି ଯାଉଛେ, ହଏ ଲୋ। ତ କାହାରଟା ଖଣ୍ଡକେ ନାଇଁ ଆସୁଛେ ଗଲି ଯାଉଛେ, ତ କାହାରଟା ଅଧା ବାଟେ ଗଲି ଯାଉଛେ। କିଏ ନାଇଁ ଆନି ପାରନ୍। ହଁ। ସମସ୍ତଙ୍କୁ ଯଶୋଦା ମାତା ଦେଖୁଥିସନ୍। ହଏ। ସେ ଜାଗାରେ ମତେ ଆଜ୍ଞା ଦେଇଛନ୍। କାଁ ବୋଇଲେ? କାଣା ବୋଲିଛନ୍ ଜାନିଛ? କହ ଲୋ। ରାଧିକାକୁ ବୋଇଲେ ଯେ ନୀର ଆଣ ଯାଇ। ରାଧିକାକୁ ବୋଇଲେ ଯେ ନୀର ଆଣ ଯାଇ। ଶୁଣି କରି ଉଠିଲେ ଗୋ ଭାନୁର ତନୟୀ। ନା ଲୋ ନନୀ, ହଁ। ମା ସେନୁ ମତେ ଆଜ୍ଞା ଦେଇଛନ୍। ହଁ। ଯେ ସେନୁ ମୁଇଁ ତାକର୍ ମା ଯେତେବେଲେ ହାର୍ସି କାଚରେ ପିଟି ମାରି ହେଇକରି କାନ୍ଦୁଥିସନ୍, ହଏ। ତୁଇ ହେଲା ଯା, ହଁ। ତୋର୍ ପାଏନ୍ ଭେଲ୍ ଆସଲେ ମୋର୍ ପୁର୍ ଜୀବନଟା ବାଞ୍ଚବା ବଲସନ୍। ହଏ ଲୋ। କାଁ ହେଲା ଯେ ଅକାରଣେ ଜୀବନଟେ ପଲେଇ ଯିବା ବଲସି। ହଁ। ଆର୍ ସେ ମୋର୍ ଠିଆକେ ବେଟସି ଆର୍ ମୁଇଁ ଯାଇଛେଁ ଯମୁନା ଘାଟକେ ପାଏନ୍ ନେଇ। ହଏ। ବାବୁ ବଲିଥିଲେ କାକା ନାକେ ଜପିଥିଲ। ହଁ। କେତେ ଥର ନା ଜପିଥିଲ। ହଁ। ଆର୍ ସେହି ମୋର୍ ଠିଆରେ ପାଏନ୍ ବୁଡ଼େଇକରି ଆନିଥିଲ ବଲିଛନ୍। ହଏ ଲୋ। ଶୁନୁଥା ବଲ। କହିଦିଅ ଲୋ। ଗୋବିନ୍ଦ ଗୋପାଲ ଗୋଟି ଗୋନାଥ ଦାମୋଦର। ଗୋବିନ୍ଦ ଗୋପାଲ ଗୋଟି ଗୋନାଥ ଦାମୋଦର। ଚାରି ନାମ ଜପି ମୁଇଁ ବାବୁ ଗୋ ବୁଡ଼ାଇଲି ନୀର। ନା ଲୋ ନନୀ, ହଁ। ଗୋବିନ୍ଦ ଗୋପାଳ ନାଥ ଦାମୋଦର। ହଁ। ମା ଇ ଚାରି ନାକେ ଜପସି, ଆର୍ ସେହି ମୋର୍ ଠିଆରେ ମୁଇଁ ପାଏନ୍ ବୁଡ଼େଇକରି ଆନିଛେଁ। କହେଲ। ବାବୁ ବଲିଥିଲେ କେନ୍ ପୁରାଣରେ ଅଛେ, କେତେ ପୃଷ୍ଠାରେ ଅଛେ ବଲିଛନ୍। କହେଲ। ଭବିଷ୍ୟ ପୁରାଣେ ବାବୁ ଗୋ 17 ପୃଷ୍ଠାରେ। ଭବିଷ୍ୟ ପୁରାଣ ବାବୁ ଗୋ 17 ପୃଷ୍ଠାରେ। ଅଧମ ଏଠୁ ବାବୁ ଗୋ ଇ ପଦ ଯୋଡ଼ିଲେ। ନା ଲୋ ନନୀ, ହଁ। ବାବୁ କାଁ ହେଲା ଯେ ନବଜର କରିଥିଲେ ଜାନିଛ? କାଁ ହେଲା ଯେ? ମା ଯେତେବେଲେ ଗୋପୁରା ରାଧାକେ ଅସତୀଟା ବୋଲିକରି ଅପମାନ କରିଥିସନ୍, ହଏ। ବାବୁ ସହି ନି ପାରସନ୍। ମୋର୍ ରାଧାକେ ସମସ୍ତେ ଅପମାନ କରୁଛନ୍, କଲଙ୍କିନୀଟା ବୋଲୁଛନ୍ ବୋଲସନ୍, ଆର୍ ବାବୁ ନିଜେ ତାକର୍ ମନୁ ନବଜର କରିଥିଲେ। ଯେତେ ଗୋପୀମାନଙ୍କର ଗର୍ବକେ ଗଞ୍ଜନ କରବାର୍ ଲାଗି। ହଁ। ମା, ମୁଇଁ ଅସତୀଟା ନାଇଁ ସେ କି କଲଙ୍କିନୀଟା ନାଇଁ ସେ। ମୁଇଁ ସତୀଟା ବୋଲି ସେହି ମୋର୍ ଠାରେ ପାଏନ୍ ବୁଡ଼େଇକରି ଆନିକରି ବାବୁକେ ଗୁଧେଇ ଦେଇଛେଁ। ହଁ। ବାବୁ ନବଜର ତେନେ ଯାଇ ଛାଡ଼ିଛେ। ହଁ, ହଁ। ମା, ଇଟା ଭବିଷ୍ୟ ପୁରାଣରେ ଅଛେ। ହଁ। 24 ପୃଷ୍ଠ, ନନୀ ଲୋ। 17 ପୃଷ୍ଠାରେ ଅଛେ। 17 ପୃଷ୍ଠାରେ ଅଛେ। ହଁ। ଦେଖିଯିବ ଯେ ପାଏବ, ଯଦି ନାଇଁ ପାଏବ ବୋଲେ ଆମର୍ ଅଏଁଠୁ ଗୁରୁନିକେ ଛୋକର ମାଲକେ ଯିବ ବୋଲ। ମା ଶୁଣି ରାଧିକା ହୋଇଲେ ମୌନ।